ଦେଖୁନ୍ କଲେକ୍ସନ। ଖୁଜଲେ ବି ନାଇଁ ମିଲେ। ଦେଖୁନ୍, କମ୍ବିନେସନ ଦେଖୁନ୍, ଗ୍ରୀନ ରେଡ୍। ଆରେ ବାହ, ଦେଖୁନ୍, ଆଜ୍ଞା କରି ଓପନ ଚ୍ୟାଲେଞ୍ଜ କରୁଛନ୍, ଆପଣମାନେ ପହଲା ଦୁସରା ଠାନେ ଖୁଜି ଦେଖୁନ୍, ତାର ବାଦେ ଇନକେ ଆସୁନ୍। ଏ ସବୁ ବୁକିଂ ହେ। ଏ ସବୁ ବୁକିଂ ହେଇ ସାରିଛି। ଆଜ୍ଞା, ଇଟା କାଣା ଇଟା? ଆଠଟା ସୁଟ୍। ଆଠଟା ସୁଟ୍? ହଁ, ଦେଖୁନ୍। ଆରେ ବାପ ରେ ବାପ। ଭୁବନେଶ୍ୱର। ଆଚ୍ଛା, ଭୁବନେଶ୍ୱର କେ ଯାଉଛେ ନାଇଁ କେଁ? ଦେଖୁନ୍, ଇଟା 4400, 4500 ବିକୁଥିଲି। 4400, 4500 ବିକୁଥିଲେ। 4000। ଇଟା 4000। ଦେଖୁନ୍। ୱାଓ। ଆସୁନ୍, ଇ ଭିଡିଓରେ ଦେଖମା ପ୍ରିୟଙ୍କା ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଡ୍ରେସ୍ ସେଟ୍ ମାନେ। ଆଉ ତାଙ୍କର ଦୁକାନ ତ ଆପଣମାନେ ଜାନିଛନ୍, ସମ୍ବଲପୁରର ଫେମସ୍ ସମଲେଇ ମନ୍ଦିର ସାମ୍ନାରେ ଥିଲା। ଆଉ ଏଭେ ସେ ଦୁକାନର କିଛି କାମ ଚାଲିଛେ ବୋଲି ସେନୁ ସିଫ୍ଟେଡ୍ ହେଇକିରି ବଡ଼ବଜାର କୁଷ୍ଟାପଡ଼ାରେ ଅଛେ। ସେ ଛକରୁ କିଛି ବାଟ ଆସଲା ପରେ ମୁଇଁ ଏଣ୍ଟର ହେଇସାରିଛେ କୁଷ୍ଟାପଡ଼ାକେ। ଆପଣମାନେ ବହୁତ ସାରା ଏନ୍ତା ବ୍ୟାନର ଦେଖିପାରବେ, ସବୁ ବେପାରୀ ଆଜ୍ଞାକର। ଦେଖୁନ୍, କଥା ଲାଗୁନ୍ ଲାଗୁନ୍ ମୁଇଁ ପହଞ୍ଚି ଗଲି ପ୍ରିୟଙ୍କା ହ୍ୟାଣ୍ଡଲୁମ୍କେ। ଦେଖୁନ୍, ଆପଣମାନେ ବ୍ୟାନର ଭଲସେ ଦେଖୁନ୍ ଆର୍ ଜାନୁନ୍। ଆଜ୍ଞା ଘରେ ସମ୍ବଲପୁରୀ ଶାଢ଼ୀ ବି ରଖି ବସଲେନ। ବହୁତ କମ୍ ଦିନରେ ଆଜ୍ଞାକର ଘରୁ ଶାଢ଼ୀର କଲେକ୍ସନ ମାନେ ବି ଦେଖବାକେ ମିଲବା। ଦେଖୁନ୍, ଆଜି ଭିଡିଓରେ ଇ ସବୁ କଲେକ୍ସନ ଦେଖମା। ଦେଖୁନ୍, କେତେ ମାତ୍ରାରେ ଅଛେ, ପୁରା ଧାଡ଼ି ଲମେଇ ନେଇଛନ୍। ଆସୁନ୍, ଆଜ୍ଞାକୁ ସ୍ୱାଗତ କର୍ମା। ଆଜ୍ଞା, ଜୁହାର। ତ ଆଜିର ଭିଡିଓରେ ଏନ୍ତା ଖାସ୍ କଲେକ୍ସନ କାଣା ରହେବା ଆଜ୍ଞା? ଆଜି ସ୍ପେଶାଲ ଜିନିଷ ମାନେ ଦେଖାମା। କହିଲେ ତ ନାଇଁ ହୁଏ। ଲାଷ୍ଟ ଦେଖବେ ଜିନିଷ ମାନେ କାଣା ଅନା ହେଇଛି। ଆଚ୍ଛା, ଆଚ୍ଛା। ଆର୍ ସବୁ ଅଫିସିଆଲି ଚଏସ୍। ଆଚ୍ଛା। ଯେନ୍ଟା କି ଅଫିସ ମାନକୁ ଅଫିସର ଚଏସ୍ କଲେକ୍ସନ। ଚଏସ୍ ପୁରା। ଏନ୍ତା ଆଜ୍ଞା। ହେନ୍ତା ଜିନିଷ ମାନେ ଆଜି ଦେଖାମା। ବେଲେ କେତେ କେତେ ଶସ୍ତା ମହଙ୍ଗା ବାଲା ଜି ରଖିଛନ୍? 800 ଟଙ୍କାରୁ ନେଇକରି। ଆଜ୍ଞା। 800 ଟଙ୍କାରୁ ନେଇକରି। ନେଇକରି। 6200 ତକ୍ ଅଛି। 6200? ଆଜ୍ଞା, ସେଟା ଶାଢ଼ୀ ହେ କି ଥାନ୍ ହେ? ଡ୍ରେସ୍ ପିସ୍ ହେ। ଡ୍ରେସ୍ ପିସ୍ ଏତ୍କି ମହଙ୍ଗା? ଆରେ ବାପ ରେ ବାପ। ତ ମୂଲ କେନୁ କରବେ ଆଜି? ଦେଖୁନ୍, 800 ଟଙ୍କାରୁ। 800 ଟଙ୍କାରୁ। ଚଲୋ, ଠିକ୍। ସୋଇ ଦେଖେଇ ଦଉଛେଁ, କାଏଁ ସବୁ ଖୁଲି ନା, ବହୁତ ଲମ୍ବା ଭିଡିଓ ଆଜି ଅଛି। ଆଉ ପୁରା ଦେଖୁନ୍ ଇଆଡ଼େ, ଇଟା ଥାଇ କରି ବି ସବୁ ଗଦା ଗଦା, ହିଆଡ଼େ ବି ଦେଖୁନ୍, ଇଆଡ଼େ ବି ଦେଖୁନ୍, ହେତ୍କି ଷ୍ଟକ୍ ରଖା ହେଇଯାଇଛେ। ପୁରା ଉପର ତକ୍ ଲାଗିଛେ। ପୁରା। ଆର୍ ଦେଖୁନ୍। ଶହ ଶହ ସୁଟ୍ ପିସ୍ ଅଛି। ସୁଟ୍ ପିସ୍ ନାଇଁ କେଁ? ଆଜ୍ଞା। ବାପରେ, ପୁରା ଘର କେ ଦେଖୁନ୍, ମ୍ୟୁଜିୟମ ବନେଇ ଦେଇଛନ୍। ଆଉ ଗୁଟେ ଜିନିଷ, ଗୁଟେ ମିନିଟ୍ ବତେଇ ଦଉଛେଁ। ହିଆଡ଼େ ଦେଖୁନ୍, ଇ ସବୁ ଶାଢ଼ୀ ସଢ଼ା ସବୁ ଆପଣ ତ ଡିସପ୍ଲେରେ ବି ଆମର ଲାଗିଛେ। ଇ ସବୁ ଦେଖୁନ୍, ପୁରା ଗଦା ଗଦା ଶାଢ଼ୀ ବି ଆନଲୁ ନ। ଶାଢ଼ୀ ବି ଆସିଗଲାନ ନାଇଁ କେଁ? ହଁ। ଆଚ୍ଛା, ଶାଢ଼ୀ ବି ଆସିଗଲା, ମାନେ କିଛି ଦିନ ପରେ ଶାଢ଼ୀ ଭିଡିଓ ବି ମିଲବା। ହଁ, ମାନେ ଏଛେନ୍ ଜଷ୍ଟ ଚାଲିଛେ। ଚାଲିଛେ, ସବୁ ପ୍ରୋସେସିଂ ରେ ଅଛେ। ଚାଲିଛେ। ଆଉ କିଛି ଦିନ ଗଲେ ବିହାଘରର ଟୋଟାଲ ସାମାନ, ଲୁଙ୍ଗି, ଧୋତି, ଗାମଛାରୁ ନେଇକରି ସବୁ ମିଲବା। ଅଲ୍ ଟୋଟାଲ। ହଁ, ଜ୍ୟାକେଟ ଫ୍ୟାକେଟ ସମ୍ବଲପୁରୀ ସବୁ ଚାଲି ଯାଇଛନ୍ ପ୍ରୋସେସ। କାମ ଚାଲିଛେ। ହଁ, ଚାଲ। ଟିକେ ଜାଗାଟା ସର୍ଟ ହେଇଯାଉଛେ। ହଁ, ହଁ। ତ ମୂଲ କରୁନ୍। ଦେଖୁନ୍, ଏଟା 800 ଟଙ୍କା। 800 ଟଙ୍କା। ଏଟା ଗୁଟେ ପ୍ୟାଣ୍ଟ ଉନ୍ନି ଖାଲି ଦେଖେଇ ଦଉଛେଁ, ସବୁଟା ଦେଖେଇ ନା ହୁଏ, ଦେଖୁନ୍। ଇତାର ପ୍ୟାଣ୍ଟ ଉନ୍ନି ଦେଖୁନ୍, ଇତାର 800 ଟଙ୍କା ହେ। ଇଥି ଲାଗି ଇତାର ରେଟଟା କମ୍ ହେ। ଇ ପ୍ୟାଣ୍ଟ ଉନ୍ନି ଲାଗି। ହଁ। ଆର୍ ସବୁକେ ଦେଖେଇ ନା ହୁଏ। ଦେଖୁନ୍, ହେଲା। ଠିକ୍। ଏଟା 800 ଟଙ୍କା ହେ। ଦେଖୁନ୍, ଏଟା ବି 800। 800। ଏଟା ବି 800। 800। ଏଟା ବି 800। 800। ଏଟା ବି 800। ଆମେ ସବୁ ଭିଡିଓ ଦେଖାସୁଁ, ଫିର୍ ବି ଖାଲି ଲୁକ୍ଟା ଦେଖେଇ ଦଉଛୁ, 800 ଟଙ୍କାରୁ ଷ୍ଟାର୍ଟ ହଉଛି ବୋଲି। ଏଟା ବି 800। 800। ଏଟା ବି 800। ଦେଖୁନ୍, 800। 800। ଏ ଦେଖୁନ୍, 800। 800। 800। ସବୁ କମ୍ପ୍ଲିଟ ସେଟ୍ ଆସବା ନାଇଁ କି? 800, ହଁ। ତ ଆଜ୍ଞା, ଇ ଡିଜାଇନ କେ ଦେଖିଲେ ତ କେହି ଜାନି ନାଇଁ ପାରବେ କେନ୍ତା ମ୍ୟାଚିଂ କରା ହେଇଛେ। ସବୁ ଅଛେ ଆଜ୍ଞା। କଷ୍ଟମର କେନ୍ତା ଜାନବେ? ସବୁ ଦେଖୁନ୍, ଭିଡିଓରେ ଇଆଡ଼େ ଦେଖୁନ୍, ଇତାର ଯେନ୍ କମ୍ବିନେସନ ଅଛେ, ସେନ୍ ଦେଖାଲି। ହଁ, ହଁ। ତ ଭାବି ଦଉନ୍, ଇ ପ୍ୟାଟର୍ନ କିଏ ପଠାଲେ ତାହାକୁ ପୁରା ସେଟିଂ ଫଟୋ ଦିଆଯିବା ନାଇଁ କେଁ? ଆଉ ଆମର ଆଗର ଭିଡିଓ ମାନକୁ ବି ସବୁ ଅଛି। ସବୁ ଅଛି। ଏଟା ଲମ୍ବା ହେବା ବୋଲି ଭିଡିଓ ଆମେ ନା ଦେଖାବା। ଆଚ୍ଛା। ଏଟା ଦେଖୁନ୍, ଗୁଟେ 1200 ଥି, 1200ରେ ଗୁଟେ 1200। ଏଟା ସେଟ୍ ଟିକେ ଦେଖେଇଦେବେ କେନ୍ତା ଅଛି। ଏଟା ଦେଖାମା ନା ତ 800 ଆଉ 1200ର ଡିଫରେନ୍ସ କାଣା ଜାନବେ କେନ୍ତା? ଜାନି ନାଇଁ ପାରନ୍। ଇଆଡ଼େ ଦେଖୁନ୍। ଏଟା ତାର ଉନ୍ନି ରହୁଛେ ନାଇଁ? ଏଟା ଉନ୍ନି, ଏଟା ପ୍ୟାଣ୍ଟ। ହେଲା, ଦେଖୁନ୍। ଆଚ୍ଛା, ଆଚ୍ଛା। ଏଟା ସେପାରେଟ ଅଲଗ ଅଲଗ ଅଛି। ଆଚ୍ଛା, ଏଟା 1200। 1200, ଦେଖୁନ୍। ଇଆଡ଼େ ଦେଖୁନ୍, ଏଟା ଉନ୍ନି। ଆଚ୍ଛା, ଆଚ୍ଛା। ଏଟା ପ୍ୟାଣ୍ଟ, ଏଟା ଦେଖୁନ୍। ବଢ଼ିଆ, ଠିକ୍। ହେଲା। ବେଲେ କାଣା ଜାନବେ କି 1200 କାଏଁଥି ଲାଗି ହଉଛେ? କାଏଁଥି ଲାଗି ହଉଛେ? ଦେଖୁନ୍। ଏଟା ହଉଛେ 1200। 1200। ଏଟା ଦେଖୁନ୍। ହେ ରେଞ୍ଜରେ? ଏଟା ଅଛି ଚାର୍ ପାଞ୍ଚଟା ଦେଖଉଛେଁ, ବାକି ଷ୍ଟକ୍ ବହୁତ ଅଛି। ଚଲୋ, ଠିକ୍। ଦେଖୁନ୍, ଏଟା 1200। 1200। ଦେଖୁନ୍। ଟେରାକୋଟା ଆଜ୍ଞା। 1200 ଟଙ୍କା ଥି ବି ଲୋକ୍ ଟେରାକୋଟା ଦଉଛନ୍। ଦଉଛନ୍। ସେଟା ଫେର୍ ଦେଖୁନ୍, ପୁରା ହ୍ୟାଣ୍ଡଲୁମ୍ ଉଡ଼ନି ରହୁଛେ। ବଢ଼ିଆ। 1200। ଆର୍ ତାର୍ ତଲେ ଗୁଟେ ଅଛି ଆଜ୍ଞା? ଏଟା ଖାଲି ଗୁଟେ ହିଁ ପିସ୍ ଅଛି। ନାଇଁ, ନାଇଁ, ଏଇଟା ଗୁଟେ ତଲେ ରହିଗଲା। ହଁ, ଦେଖଉଛେଁ, ଏଇଟା ଗୁଟେ ହିଁ ପିସ୍ ଅଛି। ଏଇଟା ଗୁଟେ ପିସ୍ ଅଛି। ହଁ, ଏଇଟା ଦେଖୁନ୍। ଆଚ୍ଛା, 1200 ଲାଗ୍ବା। ହଁ। ଦେଖୁନ୍, 1200 ଟଙ୍କା ଲାଗ୍ବା। ଆମର 1200ର ବି ପାଖାପାଖି 40-50ଟା ଥିବା। ଥିବା। ଆରେ ବାପରେ, ଦେଖୁନ୍। ଏଟା 1500। 1500। ଏଟା ସବୁଥି ଦେଖାସୁଁ। ଏଟା ଗଲା ଥର ଆଜ୍ଞା ସେ ୟୁନିଫର୍ମ ବାଲା କଲେକ୍ସନ ଦାମ ନାଇଁ ବତାଲେ, ମତେ ପୁରା ହଇରାଣ କରିଦେଲେ କମେଣ୍ଟ ଥି। ୟୁନିଫର୍ମ ବେଲେ କେନ୍ଟା କହୁଛନ୍ କି? ଏ ପିଙ୍କ କଲରର। ଏଟା 1500 ଜି। ଆଚ୍ଛା, 1500। ଗଲା ଥର ଦାମ ନାଇଁ ବତାଲେ ନା? ଆଘର ଭିଡିଓ, ତାର ଆଘର ଭିଡିଓ, ତାର ଆଘର ଭିଡିଓ, ଯେତେ ବି ଭିଡିଓ ଦେଖଉଛେ, ପହଲା ୟୁନିଫର୍ମ ଦେଖାସି ରେଟ୍। ଆଚ୍ଛା, ତ ଏଇଟା 1500 ଲାଗବା। ତ ଦେଖୁନ୍, ଆଜ୍ଞା ଘରେ ଦାମ କ୍ଲିୟର କଲେ। ୟୁନିଫର୍ମ କଲେକ୍ସନ, ସମ୍ବଲପୁରୀ ସୁଟ ପିସ୍। ଦେଖୁନ୍। ସବୁ ଏନ୍ତେ ହିଁ ଆସୁଛେ। ଏଟା ଦେଖୁନ୍, ବ୍ଲାକ୍, ପିଙ୍କରେ ବ୍ଲାକ୍ ଅଛି। ଯେନ୍ କଲର ଫୁଲ ଥିବା, ହେଟା ଦେଖାବାର ନାଇନ, ସେ କଲର ପ୍ୟାଣ୍ଟ ଆବା। ଏଟା ସବୁ ଟୋଟାଲ ଭିଡିଓରେ ଷ୍ଟାର୍ଟିଂ ଦେଖାସୁଁ, ଦେଖୁନ୍। ଦେଖୁନ୍, ସବୁ, ଇଟା ସବୁ 1500 ଆଏବା ଆଜ୍ଞା। 1500 ଆଏବା, ଦେଖୁନ୍। ଦେଖୁନ୍, 1500 ଟଙ୍କାରେ। ଜାନବାର ଲାଗି। ଏଟା ଦେଖୁନ୍, ହଲଦିଆ ଆଏବା, ଦେଖୁନ୍। ୟେଲୋ ଅଛି ହେଲେ ଗୋଲ୍ଡେନ। ଏଟା ଗୋଲ୍ଡେନରେ ଅଛି। ଏଟା ଦେଖୁନ୍। 1500। ୟେଲୋରେ ବ୍ଲୁ ଅଛି, ଦେଖୁନ୍। ଦେଖୁନ୍, ୟେଲୋ ନୁହେଁ, ଅରେଞ୍ଜ। ଅରେଞ୍ଜ। ଅରେଞ୍ଜ, ଲାଇଟ୍ ଅରେଞ୍ଜ ଅଛି। ୟେଲୋ ବାଗି ଅଛି। ଏଟା ଦେଖୁନ୍। ପିଙ୍କରେ ଗ୍ରୀନ। 1500। ବଢ଼ିଆ। ଏଟା ଦେଖୁନ୍। ଏଟା ବ୍ଲୁରେ ରେଡ୍। ରେଡ୍, ଦେଖୁନ୍। ଦେଖୁନ୍, 1500, ନାଇଁ କେଁ? ଆଚ୍ଛା, ଆଚ୍ଛା। ଇତାର ନୁ ଉଞ୍ଚା ଦାମରେ କାଣା ଆସବା? ଆରେ ଏଟା ଅଛି ନାଲି, 2000। 2000। ଦେଖୁନ୍। ଆଚ୍ଛା, ମାନେ ସବୁ ଅଲଗ ଅଲଗ ଦାମରେ ଅଲଗ ଅଲଗ ଡିଜାଇନ ହଉଛେ। ଡିଜାଇନ ମାନେ ଯଦି ରେଟ୍ ବଢ଼ଲା ଆଜ୍ଞା, ଜିନିଷ ବି ବଢ଼ବା ନା। ବଢ଼ବା। ଦେଖୁନ୍। ତ ଇଟା ପୁରା ଆଜ୍ଞା ପୁରା ଅଫିସର ଚଏସ୍ କଲେକ୍ସନ, ନାଇଁ କେଁ? ଦେଖୁନ୍, ଅଛନ୍, ଅଛି, ଆହୁରି ଭିତରେ ଭିତରେ ଅଛି। ସବୁ ଦେଖାମା, ନାଇଁ କେଁ? ଦେଖାମା। ପୁରା ଦେଖୁନ୍, ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ହେବା। ବହୁତ ଖାସ୍ ଖାସ୍ କଲେକ୍ସନ ବାହାରିବା। 2000। ଦେଖୁନ୍, ଇଟା 2000 ଟଙ୍କାର ଭେରାଇଟି। ଦେଖୁନ୍। ଦେଖୁନ୍, ଆଜି ବିଲକୁଲ ବି ଭିଡିଓ ଖାଲି ଦେଖଉଛେ, ଜଲଦି ଇଆଡ଼ ସିଆଡ଼ ନାଇଁ କରବେ। ଦେଖୁନ୍, 2000। ବି ନେବେ। ଆଉ ଗୁଟେ କଥା କହି ଦଉଛେଁ, ଯେ ବି ନେବେ ସ୍କ୍ରିନଶଟ ମାରବେ, ପଠାବେ। ପଠାଲା ପରେ ଟିକେ ରିକ୍ୱେଷ୍ଟ କରୁଛେଁ କି ଆମକୁ କଲ୍ କରବେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣଙ୍କର ପ୍ରୋସେସ। କାଏଁ ଗଲେ ଆଜ୍ଞା ପୁରା ଘନ ଘନ ପଠେଇ ଦଉଛନ୍, ଆଉ ଆମେ ଆନ୍ସର ଦେଲେ କିଛି ନା କହବାର୍ ଗ୍ରାହକ। ଏନ୍ତା। ବେଲେ ଆମେ କାଁ କର୍ମା କହୁନ୍, ଆପଣ ନିଜେ କହୁନ୍। ତ ପହଲେ ସ୍କ୍ରିନଶଟ ପଠାମା, ତାର ବାଦେ କଲ୍ କର୍ମା। ହଁ। ବେଲେ ଆମେ ଜାନମା କି ସେ ନେବେ। ଆଚ୍ଛା। ଆଉ ଯଦି ପଠେଇ ଦେଲା, ଆମେ ଆନ୍ସର ଦେଲେ ଚୁପ୍ ରହିଯାଉଛନ୍। ବେଲେ ସେ ତ ଦୁକାନ ବାଲା ଏତ୍କି ଭିଡ଼କେ କାମ ଦେଖବେ କି ଖାଲି ମୋବାଇଲ ଧରିକିରି ଆନ୍ସର ଦେବେ? ଠିକ୍, ଠିକ୍, ଠିକ୍। ଆଉ ସେଥିରେ କମେଣ୍ଟ କରବେ ଆଜ୍ଞା କି ଆଜ୍ଞା ମେସେଜ ନା ଦେବାର। ନାଇଁ ଦେବାର। ରିପ୍ଲାଏ ନା ଦେବାର। ନାଇଁ ଦେବାର। ହଁ? ରିପ୍ଲାଏ କେନ୍ତା ଆଜ୍ଞା, ଆପଣ ଯଦି 400-500 ରିପ୍ଲାଏ କେନ୍ତା କରି ଦେବେ କହୁନ୍? ମନୁଷ ଦିମାଗ ହ୍ୟାଙ୍ଗ ହେଇଯିବା। ନା, ରିପ୍ଲାଏ ଦଉଥିଲୁ, କିନ୍ତୁ ଆମକୁ ଏନ୍ତା କରା ହଉଛି। ଯଦି ଆମକୁ ଏନ୍ତା କରା ହଉଛି, ଆମେ ବି ତ ତାର କିଛି କରିପାରମା ନା। ହଁ, ହଁ, ହଁ। ଯେ ବି ନେବେ, ସ୍କ୍ରିନଶଟ ପଠାବେ, କଲ୍ କରବେ, ବେଲେ ଆମେ କଲ୍ ଦେଖମା, ତାପରେ କଲ୍‌ରେ ଥିବେ, ଆମେ ହ୍ୱାଟ୍ସଆପ୍ ଚେକ୍ କର୍ମା। ଦେଖୁନ୍, ଇତାର ଦାମ। ଠିକ୍। ଆଉ ଦେଖୁନ୍, ତାର ବାଦେ ଆଉ ଗୁଟେ ଭେରାଇଟି। 2000। ଇଟା ବି 2000। ଆଚ୍ଛା। ଏ ସବୁ 2000। ଦେଖୁନ୍, ଇଟା ସବୁ 2000 ଉପରେ ଆସୁଛେ, ନାଇଁ? ଦେଖେଇ ଦଉଛେଁ, ପେଣ୍ଟ ଉନ୍ନିଟା ଜନା ପଡବା ବୋଲି। ଆଉ ଜଲଦି ଜଲଦି ଦେଖଉଛେଁ, ଲମ୍ବା ବହୁତ ଅଛି। ଦେଖୁନ୍। ଦେଖୁନ୍, 2000 ଟଙ୍କାର କଲେକ୍ସନ। 2000, ଇ ଲାଇନ୍ ଥାକ୍ ଯାକ 2000। ବାକି ଆଜି ଆଜ୍ଞା ଗୁଟେ କାଳା ଡିଜାଇନରେ ଢିଲାଟେ ପିନ୍ଧିଛନ୍, ଏକ ନମ୍ବର ଲାଗୁଛେ। ଭଲ ଲାଗୁଛେ। କେତେ ଟଙ୍କା ପଡୁଛେ ପର ମିଟର? ମିଲବା କି କେନ୍ତା? 950 ଆଜ୍ଞା। 950 ପର ମିଟର। ମୁଇଁ ଆଜ୍ଞା ପର ମିଟର ବି ବିକି ସାରିଛେ ଆଉ ସୁଟ ପିସ୍ ବି ବହୁତ ବିକି ସାରିଲିନ। ଆରେ ବାହ! ଦେଖୁନ୍, ଇଟା ସବୁ 2000 ଟଙ୍କାରେ ଆସୁଛେ। ଦେଖୁନ୍, ଆରେ ବାହ! ଦେଖୁନ୍ ଆଜ୍ଞା, ଗଲା ଥର ସେ ଏଲିନା ସୁଟ ପିସ୍ ଲାଗି, ଡ୍ରେସ୍ ସେଟ୍ ଲାଗି ଟିକେ ବହୁତ ମେସେଜ କରିଥିଲେ। ମେସେଜ କରିଥିଲେ ଆଜ୍ଞା, ଚାରଟା ସେଟ୍ ଆଣିଥିଲି, ସରି ବି ଗଲା। ସରି ଗଲାନ। 3000 ଟଙ୍କା ଥିଲା। 3000 ଟଙ୍କା ଥିଲା। ମାତ୍ର। ଆର୍ ଇଥର ବି ନେଲେ 3000 ପଡବା କି? ହଁ, 3000 ପଡବା ଯେ ଷ୍ଟକ୍ ନାଇନ। ନାଇନ। ଆରେ ବାହ, ଆରେ ବାହ, ଆରେ ବାହ! 2000। ଦେଖୁନ୍, 2000 ଟଙ୍କାର ଭେରାଇଟି। ଇଟା ଦେଖୁନ୍। ଇଟା 2200 ଏ। ଇଟା 2200। ହଁ, 2200 ଏ। ଇଟା କ୍ୱାଲିଟି ବି ବହୁତ ଅଲଗ ଅଛି। ଆହୁରି ସାତ ଆଠଟା ଅଛି, ସେଟିଂ ନାଇଁ ହେଇପାରିଲା। ଆଚ୍ଛା, ତ ଇଟା 2200 ଲାଗ୍ବା। ଚାଲ, ଠିକ୍। ଜୁଡ଼ି ହେଇ ତ ନାମ ସାଙ୍ଗେ। 2800, 3000ରୁ ଅଛି। ଇଟା ସବୁ 2800, 3000 ଭିତରେ ବାହାରିବା। ହଁ, 2800ରୁ ଆରମ୍ଭ ହଉଛି। ଚାଲ। ଏ ଭିତରେ ଭିତରେ ଇଆଡ଼ ସିଆଡ଼ ହେଇଛି, ଦେଖୁନ୍। ଆଚ୍ଛା। 2800। ତଲ୍ ଉପର ହେଲେ ଚଲବା ରେଟ୍। ମାତ୍ର 2800। ଇଟା 2800। ଦେଖୁନ୍। କମ୍ବିନେସନ ଦେଖୁନ୍। ଦେଖୁନ୍, 2800। ଆଜ୍ଞା, ଇଟା କହୁଥିଲି ଅଫିସର ଚଏସ୍। Officer choice. ଦେଖୁନ୍। ମାନେ ଯେନ୍ ମାନେ ଅଫିସ କାମ କରୁଛନ୍, ଜେଣ୍ଟଲ। ପୁରା ତାଙ୍କର ଲାଗି ବେଷ୍ଟ ରହେବା, ନାଇଁ କେଁ? ଦେଖୁନ୍। ପୁରା ଜେଣ୍ଟଲ କଲେକ୍ସନ। ହଁ, ପୁରା ମାତ୍ର 2800 ଟଙ୍କା। 2800। ଦେଖୁନ୍। ଦେଖୁନ୍, 2800 ପଡବା। 2800। ଦେଖୁନ୍, ଆର୍ ଗୁଟେ ଭେରାଇଟି। ଟେରାକୋଟା ତ ଆଜ୍ଞା ଗଦା ଗଦା ଆନିଛେ, ମୁଇଁ ଦେଇ ବି ନା ପାରୁ। ଦେଇ ବି ନେଇ ପାରବାର୍। ନାଇଁ ବି, ଏଛେନ୍ ବି, ବର୍ତ୍ତମାନ ବି। ବର୍ତ୍ତମାନ ବି। ଦେଇ ନା ପାରବାର୍। ଏତ୍କି ଡିମାଣ୍ଡ ରହୁଛି। କେତେ? 3000? 2800। ଆଚ୍ଛା। ଦେଖୁନ୍। ଦେଖୁନ୍। କମ୍ବିନେସନ ଦେଖୁନ୍, ପୁରା ଫୁଲ ସେଟିଂ ଅଛି। ଆଚ୍ଛା, ଦେଖୁନ୍, ଫୁଲ ମ୍ୟାଚିଂ କଲେକ୍ସନ। ଇଟା ବି ରହେବା ଆମର ଲାଗି 2800 ଟଙ୍କା। ଦେଖୁନ୍, ଟେରାକୋଟା ପୁରା ଆମରନୁ ସବୁବେଲେ ସବୁ କଲର ଷ୍ଟକ୍ ଥିସି, ଫେର୍ ବି ସରି ଯାସି ନା ବି ଦେଇପାରେ। ସରି ଯାଉଛି, ଯେତେ ଆନଲେ ବି ନାଇଁ ରହେବାର। ଆମେ ତ ସବୁ ଭିଡିଓ ଦେଖାସି। ଗୁଟା ଗୁଟା ଥାନ ଦେଖାସି, ଫେର୍ ବି ନାଇଁ ପୁରବାର। ଆଚ୍ଛା, ଇଟା କେତେ? 2800। 2800। ଇଟା ବି ଦେଖୁନ୍, 2800 ରେ ଦେଖୁନ୍ ମେହେନ୍ଦି, ଡବଲ ଟେରାକୋଟା। Double terracotta. 3000 ଥିଲା, 2800 ହେଇଯାଇଛି। 3000 ଥିଲା, ହଁ। ବର୍ତ୍ତମାନ 2800 ହେଇଯାଇଛି। ହେଇଯାଇଛି। ଆଚ୍ଛା, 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 ଚଲୋ ଠିକ୍। କାଏଁ ଲାଗି ଆମେ ବହୁତ କ୍ୱାଣ୍ଟିଟିରେ ମାଲ ଉଠଉଛୁ କି ନି, ବେଲେ ଆମେ ଆଉ ଟିକେ ରେଞ୍ଜ କମରେ ପାଉଛୁ। ପାଉଛନ୍। ଶାଢ଼ୀ ବି ଦଉଛୁ। ହଁ। ଦେଖୁନ୍। ଦେଖୁନ୍ କଲେକ୍ସନ। ଇଟା 2800। ଇଟା 2800। ବଢ଼ିଆ, 2800। ମୁଇଁ ମୁହେଁ ନାଇଁ କହେବାର ଆଜ୍ଞା, ଯାହା ଦେଖଉଛେଁ, ଆପଣ ଘରକେ ଆଇଲେ ଆହୁରି ଜିନିଷ ଦେଖେଇ ପାରମି। ଆଚ୍ଛା, ଦେଖୁନ୍ କଲେକ୍ସନ କେତେ ମାତ୍ରାରେ ଅଛେ। ଦେଖୁନ୍। 2800। ମୟୂରୀ ଚୁଲ ପ୍ୟାଟର୍ନ, 2800। ଠିକ୍। ଦେଖୁନ୍, ଇଟା ଗୁଟେ ଦେଖୁନ୍, 3D pattern. 3D ପ୍ୟାଟର୍ନରେ। କାଲି ଯାଇଥିଲି ଗୁଟେ ଜାଗାକେ ଶାଢ଼ୀ ନେଇ। ଆଜ୍ଞା। ବେଲେ ଇ ଥାନଟା ମୁଇଁ ମୋର୍ ବେଗରେ ଧରିଥିଲି। ଇ ଥାନଟା। ସେ ଯେନ୍ତା ଶାଢ଼ୀଟା ଦେଖାଲେ, ମୁଇଁ ଯେନ୍ କି ମାନେ ମୋର୍ ମାଲ ନେଇଥିଲି ଶାଢ଼ୀ, ବେଲେ ମୁଇଁ ମୋର୍ ଥାନଟା ଦେଖେଇଦେଲି। ଆଜ୍ଞା, ଆପଣ କେନୁ ପାଇଲେ କହିଲେ। ମୁଇଁ କହିଲି, ଆମେ ବି ଥାନ ବୁନାସୁଁ। ଆଚ୍ଛା, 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 ଆଚ୍ଛା। ଦେଖୁନ୍। ଥାନ ସାଙ୍ଗେ ମୋର୍ ସେଟିଂ ଶାଢ଼ୀ ବି ମିଲି ଯାଉଛି। ମିଲି ଯାଉଛି। 19-20 ହେଇପାରେ, ଲେକିନ୍ ଜିନିଷ ମିଲି ଯାଉଛି। ମିଲି ଯାଉଛି। ଦେଖୁନ୍। ଇଟା କେତେରେ ଛାଡ଼ବେ? 3300। 3300। ପୁରା 3D ଏ। ଦେଖୁନ୍, ପୁରା 3D pattern ରହୁଛେ ଆଉ ପୁରା ସାଇନିଂ। ଇଟା ଦେଖୁନ୍। ଶଙ୍ଖ ଏ। ଶଙ୍ଖ। 2800। ଆଚ୍ଛା। ଶଙ୍ଖ, 2800। ଇଟା ମାଛ, ଇଟା ଶଙ୍ଖ ନାଇଁ କେଁ? ପଦ୍ମ। ଇଟା 3200। ଇଟା 3200। ଆଚ୍ଛା, ଇଟା ଗୁଟେ ପଦ୍ମ ଫୁଲ ରହୁଛେ ନାଇଁ? ପଦ୍ମ ଇଟା। ଆଚ୍ଛା, ଆଚ୍ଛା, ଠିକ୍, ଠିକ୍, ଠିକ୍। 3200। 3200। ଇଟା ଦେଖୁନ୍, ପୁରା ଉତ୍କଳ ଲକ୍ଷ୍ମୀ ବାଗି ଦିଶୁଛି। ବାଗିର ଦିଶୁଛି। ଦେଖୁନ୍, ପ୍ୟାଟର୍ନଟା ହେନ୍ତା ଏ। ପ୍ୟାଟର୍ନଟା ହେନ୍ତା ଏ, ନାଇଁ କେଁ? 3100। ଇଟା 3100 ଲାଗବା। ହଁ। ଆଚ୍ଛା। ମାତ୍ର 31। 3100। ଠିକ୍। ଦେଖୁନ୍, ଠିକରି ଡିଜାଇନ। ଆଚ୍ଛା। ନିମକି ଡିଜାଇନ ନାଇଁ କେଁ? ଦେଖୁନ୍। ଯେ ଯେନ୍ଟା କହିପାରିଲି। ହଁ। ଦେଖୁନ୍। ହଁ। ମାତ୍ର 2800। 2800। କଲର କମ୍ବିନେସନ ଦେଖୁନ୍। ଦେଖୁନ୍ ଆଜ୍ଞା, ଇଟା କେନ୍ସି ଅଫିସ କେ ବି ପିନ୍ଧିକି ଯାଇ ପାରବେ। ଆରେ ବାହ। ଇତାର ଥାନ କହେଲେ ମୁଇଁ ଦେମି। ଆଚ୍ଛା, ଆଚ୍ଛା। ଥାନ କହେଲେ ବି ମିଲବା। ରଖିଛେଁ। ଦେଖୁନ୍। ଇତାର କମ୍ବିନେସନ ଟିକେ ଦେଖୁନ୍। କମ୍ବିନେସନ ଦେଖୁନ୍ ଆଜ୍ଞା, ସବଟାର ଓଢ଼ନି ଦେଇଛୁଁ। ଦେଖୁନ୍। ଦେଖୁନ୍। ପୁରା ଅଫିସର କଲେକ୍ସନ ନାଇଁ କେଁ? ମାତ୍ର 2800। 2800 ଲାଗବା। ଆପଣ କେନ୍ସି ଜାଗାନୁ ଖୋଜି ଆସୁନ୍ ଆଜ୍ଞା। ତାପରେ ମନକେ ଆଇବେ। ଏନ୍ତା ହେ। ପୁରା ଚ୍ୟାଲେଞ୍ଜ ହେ ବୋଲ। ଓପନ ଚ୍ୟାଲେଞ୍ଜ। ଓପନ। ଏଇଟା ଦେଖୁନ୍, ପୁରା ଜେଣ୍ଟଲ। ଦେଖୁନ୍, ପୁରା ଜେଣ୍ଟଲ କଲେକ୍ସନ। ପୁରା, ମାନେ ଅଫିସିଆଲି ଚଏସ୍ ପୁରା ସବୁ ମୁଇଁ ଯେନ୍ଟା କହୁଛେଁ ସେଇଟା ଦେଖଉଛେଁ। ଚଲୋ, ଠିକ୍। ତାର ଦେଖୁନ୍ ଆଜ୍ଞା, ଟେରାକୋଟା ଓଢ଼ନି ଅଛି। ଦେଖୁନ୍। ଆରେ ବାହ, ମସ୍ତ ମ୍ୟାଚିଂ କରା ହେଇଛେ। ପୁରା ଇତାର ବି ଥାନ ଅଛେ ମନୁ। ଏନ୍ତା? ପୁରା ଗୁଟା ଗୁଟା ଥାନ ଅଛେ। ଦେଖୁନ୍, ଆ ଦେଖୁନ୍, ଟିକେ ଦେଖେଇ ଦେଉନ୍। ଏଇଟା। ହଁ, ହଁ, ହଁ। ଠିକ୍। ଆମେ ଯେନ୍ ହେଥି ଲାଗି ଆମେ ଦେଖେଇ ପାରୁଛୁ କି ସୁଟ ସେଟ୍ କରୁଛୁ ବୋଲି। ନା ତ ଦେଖେଇ ନା ପାରତୁ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ସବୁଥିଟା ନା ରହେ, ସରି ଆସି, ଇଟା ଦେଖୁନ୍। ମ୍ୟାଚିଂ ଦେଖୁନ୍ ଟିକେ, ଓଢ଼ନି ମ୍ୟାଚିଂ ଦେଖୁନ୍। ମାନେ ବ୍ଲାକ୍ ରେ ରେଡ୍। ଡିଜାଇନ ଦେଖୁନ୍। ଡିଜାଇନ ପୁରା ମିଶୁଛେ ଡିଜାଇନ। ବଢ଼ିଆ, ବଢ଼ିଆ। 3000। ଇଟା 3000। ଦୁଇଟା କଲର ଅଛି। ଦୁଇଟା କଲର ଅଛି। ମାତ୍ର 3000। ଇଟା ବି 3000 ରହେବା ନାଇଁ କେଁ? ଠିକ୍। ଆପଣମାନେ ଫଟାଫଟ ଦେଖବେ, ଭିଡିଓ କେ ବିଲକୁଲ ସ୍କିପ୍ ନାଇଁ କରବେ। ଏଟା ଗୋଟେ ଦେଖୁନ୍, 3000 ଟଙ୍କା ଦି 3D। 3000 ଟଙ୍କାରେ 3D କାମ। ଦେଖୁନ୍। ଦେଖୁନ୍, ଡିଜାଇନ ଦେଖୁନ୍, ଗ୍ରୀନ ରେଡ୍। Green red, 3000। Same design. ଏଟା ଲାଲ ରେ ହଳଦୀ। କିନ୍ତୁ ଟେରାକୋଟା ଅଛି ଏଥି। ଆଚ୍ଛା। ଦେଖୁନ୍। ଆଚ୍ଛା, ବଢ଼ିଆ, ବଢ଼ିଆ। ହେଇ 3000 ରହେବା? ସେମ୍। 3000 ନାଇଁ କେଁ? ବଢ଼ିଆ। 3000 ଥିଲା, 2800 ହେଲାନ। ଆଚ୍ଛା, ଇଟା 3000 ଥିଲା, ଲେକିନ୍ ଏଥି ଦାମ ଘଟି ଯାଇଛେ। ଆଚ୍ଛା, 2800 ଟଙ୍କା। ଯେ ନେବେ ଜଲଦି ଜଲଦି ବୁକିଂ କରୁନ୍, ନାଇଁ ତ ଜିନିଷ ନାଇଁ ପାଇପାରନ୍। ନାଇଁ ବି ପାଇ ପାରବାର୍। ଦେଖୁନ୍, ଦେଖୁନ୍। 2800। 2800। ବଢ଼ିଆ। ଦେଖୁନ୍, 3D pattern. ଏଟା ବି 2800। 2800 ଟଙ୍କା। ବଢ଼ିଆ। ତାରା। ଦେଖୁନ୍। ଏଟା ବି 2800। ଏଟା ବି 2800 ଟଙ୍କା ନାଇଁ? ବଢ଼ିଆ, ବଢ଼ିଆ। ଦେଖୁନ୍, ମସ୍ତ ମସ୍ତ କଲେକ୍ସନ ମାନେ ସବୁ ବାହାରୁଛେ। ଶସ୍ତାରେ ଅଛି। ଏଟା 3300। 3300। 3300। ତ ଦେଖୁନ୍, ଭିଡିଓ ଚାଲିଛେ। ଆଉ କଷ୍ଟମର ବି ଆସିକି ପହଞ୍ଚି ଯାଇଛନ୍। ଜୁହାର ଆଜ୍ଞା। କେନୁ ଆଇଥିଲେ? ଜମେନଗିରାରୁ ଆଇଛନ୍। ଠିକ୍, 5 ମିନିଟ୍ ମତେ ଟାଇମ୍ ଦଉନ୍। ଠିକ୍, ଠିକ୍, ବହୁତ ବହୁତ ଧନ୍ୟବାଦ। 3400। 3400। ଏ ଦେଖୁନ୍। ହଲ୍ ନଙ୍ଗଲ। ହଲ୍ ନଙ୍ଗଲ ନାଇଁ? ଠିକ୍, ଠିକ୍। ଦେଖୁନ୍, କଲେକ୍ସନ ଭେରାଇଟି। 3400। ସପ୍ଟାରେ ଦେଖୁନ୍। ସପ୍ଟା ଉପରେ। ମଧୁପୁରୀ ଏ। ମଧୁପୁରୀ। ସରି, ତାର ନାମଟା ମୁଇଁ ସବୁବେଲେ ପାସରି ନେସି। ଦେଖୁନ୍ ଭେରାଇଟି। ଏଟା ଦେଖୁନ୍, ବ୍ଲୁ ବ୍ଲାକ୍ ମାଛ ଡିଜାଇନ, 3400। ଆଚ୍ଛା, 3400। ଦେଖୁନ୍, ସପ୍ଟା ଲାଇନଟେ, ମାଛ ଲାଇନଟେ। ଏକ ନମ୍ବର, ଏକ ନମ୍ବର। ତ ଆମେ ଏମିତି ଗୁଟେ ଗୁଟେ ସବୁ ଦେଖମା। 3D ଏ। 3D। ପାନ୍ ପତର। ପାନ୍ ପତ୍ରୀ ଡିଜାଇନ। ଦେଖୁନ୍, ମାତ୍ର 3400। 3400। କେନ୍ତା ଲାଗୁଛେ କପଡ଼ା ଦେଖୁନ୍। ଦେଖୁନ୍। ଏଟା ବି 3D ଏ। ଏଟା ବି 3D। ମଧୁପୁରୀ। ମଧୁପୁରୀ, ତାର ଦୁସରା କଲର। ଏଟା 3400। 3400। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ। ତିନ୍ ଲାଇନ ସପ୍ଟା। ତିନ୍ ଲାଇନ ସପ୍ଟା ରହେବା। ସବୁ କେନ୍ତା ଦିଶୁଛେ ଦେଖୁନ୍, ଜିନିଷ କାଣା ପୂରବା। ଆରେ ବାପ ରେ ବାପ, ଘାଏକେ ଛନେକେ ଏ ସବୁ ଗାଏବ ହେଇଯିବା ଦେଖୁନ୍। ହେଇଯାଉଛି। ହେଇଯାଉଛି। ଜଣେ ତ ମତେ ବୁଝିଲେ ଆଜ୍ଞା। କାଁ ହେଲା ଯେ? ମୁମ୍ବାଇରୁ ଫୋନ କରିଥିଲେ। ମୁମ୍ବାଇରୁ ଫୋନ କରିଥିଲେ, ପୁରା ବିରଝି ଗଲେ, କାଁ ଥିଲା କି? ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଆଠଟା ଫଟୋ ଦେଲେ। ହଁ। ଆଜ୍ଞା, ଆପଣ ଅନଲାଇନ କରୁଛନ୍ କି କାଣା କରୁଛନ୍ ଯେ ମଜାକ ଲାଗୁଛନ୍ କହିଲେ। ହଁ। ବେଲେ କାଣା ରିପ୍ଲାଏ ଦେଲେ? ମୁଇଁ କହିଲି, ଆଜ୍ଞା, ପହଲା ଆମର ଭିଡିଓ ଦେଖୁନ୍, ଆମେ ଷ୍ଟକ୍ ଦେଖଉଛୁ କି ନାଇଁ? ହଁ। ତାପରେ ଆମେ ଦୁକାନ ଦେଖଉଛୁ କି ନାଇଁ? ହଁ। ଯଦି ନାଇଁ ଥିତା ବେଲେ କେନ୍ତା କରି ଭିଡିଓ କରସୁଁ? ଏକ ନମ୍ବର। ଷ୍ଟକ୍ ନାଇଁ ରହେବାର୍ ବୋଲି ଆମେ କହୁଛୁ ନାଇଁ ନ ବୋଲି। ନାଇଁ ରହେବାର୍। ଆପଣ ଆସୁନ୍, ମୁଇଁ କହିଲି, ଆପଣ ଆସିଛନ୍, ଭଡ଼ାଟା ମୁଇଁ ଦେଇଦେମି କହିଲି। ଏନ୍ତା? ହଁ। ବେଲେ ସଠିକ୍ ଦାମ ଲଗଉନ୍। ସଠିକ୍ ଦାମ ଲଗଉନ୍। ଟିକେ ଡିସକାଉଣ୍ଟ କରି। 3400। 3400। 3400। ବେଲେ ମୁଇଁ କହିଲି, ଆପଣ ଆସିଛନ୍ ଆଜ୍ଞା, ଭଡ଼ାଟା ମୁଇଁ ଦେଇଦେମି, ଅପ୍ ଡାଉନ୍ କରି। ମୋର୍ ଜିନିଷ ଅଛେ କି ନାଇଁ? ଆଚ୍ଛା। ଦେଖୁନ୍। ବେଲେ ମୁଇଁ କାଣା ଗ୍ୟାରେଣ୍ଟି ଦେମି? ଦେଖୁନ୍। ଏଟା ବି 3400। 3400। ଦେଖୁନ୍, ସବ୍ ଗୁଟେ ଲାଇନ୍, ମାନେ ସବଟା ଡିଜାଇନ ଅଛେ, ଆଉ ଗୁଟେ ଲାଇନ୍ ସ୍ୱସ୍ତିକ। ସ୍ୱସ୍ତିକ। ଏ ସବୁ ଜିନିଷ ମାନେ ନା ପାଇ ପାରନା ଆଜ୍ଞା, ଡବଲ ଡବଲ, ତ୍ରିବଲ ତ୍ରିବଲ ଆନୁଛୁ ବୋଲି ମିଲୁଛେ, ନା ତ ନାଇଁ ମିଲେ। ତ ଦେଖୁନ୍, ଇ ସବୁ ଲିମିଟେଡ୍ ହେ, ଅନଲିମିଟେଡ୍ ନାଇଁ ନ। ଦେଖୁନ୍, 3400 ଦେଖୁନ୍। 3400। ପେରେ ପେରେ ଡିଜାଇନ ହେ। ଦେଖୁନ୍, ଇ ସବୁ ହ୍ୟାଣ୍ଡଲୁମ୍ ହେ। ଦେଖୁନ୍। ବୁନକର ଆଜ୍ଞା ଯେତ୍କି ବୁନିକି ଦେଇ ପାରବେ, ସେତ୍କି ହିଁ ମିଲବା। ତାନୁ ଅଧିକା ନାଇଁ ମିଲେ। ପେରେ ଡିଜାଇନ ହେ। ଦେଖୁନ୍, ଡିଜାଇନ। ଡିଜାଇନ। ପେରେ ପେରେ ଡିଜାଇନଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ବି 3400 ଡିଜାଇନ। 3400 ରହେବା ନି? ଆସି ଡ୍ରେସ୍ ବି ଏନ୍ତା ହଉଛି। ହେନ୍ତା ରହେବା। ଦେଖୁନ୍ କଲେକ୍ସନ। ଏଟା ଗୋଟେ, ଏଟା କାଣା କହେବେ, ପେପର ଡିଜାଇନ ହେ। ଲେକିନ୍ ଦେଖୁନ୍, ଡିଜାଇନ ବହୁତ ବଢ଼ିଆ ଲାଗୁଛି। ଆଚ୍ଛା, ଆଚ୍ଛା, ବଢ଼ିଆ ଦେଖୁନ୍। 3400 ନାଇଁ କେଁ? ଏଟା ପୁରା ଗୋଟେ ସପ୍ତା। ଏକ୍ସକ୍ଲୁସିଭ କଲେକ୍ସନ ମାନେ ଦେଖୁନ୍। ଦେଖୁନ୍। ସବୁ ଅଫିସର ଚଏସ୍ କଲେକ୍ସନ। 3400। ଏଟା ବି ମଧୁପୁରୀ। ମଧୁପୁରୀ ତ ଆଜ୍ଞା କିନ୍ଦରଉଛେ ଖାଲି। ଯେନ୍ ଆଡୁ ଦେଖିଲେ ମଧୁପୁରୀ। ମଧୁପୁରୀ ନା ଚର୍ଚ୍ଚାରେ ଅଛେ ନି କେଁ? 3400। ଭିତରୁ ଭିତରୁ ବି ବାହାରୁଛେ। ଏତ୍କି ଅଛେ ଯେ। ଆଚ୍ଛା। 3300 ଦେଖୁନ୍। ଦେଖୁନ୍, 3300 ଡିଜାଇନ। କଲେକ୍ସନ ଦେଖି ପାରୁଛନ୍, 3300 ଟଙ୍କା ପଡ଼ବା। ଘରପୁରଲି ସପ୍ତା। 3300। 3300 ଟଙ୍କା। ଏଟା ଦେଖୁନ୍, ଗୁଟେ ଅଛେ ରାମା ଗ୍ରୀନ। ଆଚ୍ଛା, ରାମା ଗ୍ରୀନରେ ବ୍ଲାକ୍। 3000। କାମକେ ଦେଖୁନ୍। ଦେଖି ପାରୁଛନ୍? ଏସ୍ ଡିଜାଇନ ଚଉଡ଼ା ନି ଅଛି। ଦେଖୁନ୍ ଆଜ୍ଞା, ଏଇଟା କହୁଥିଲି ଅଫିସର ଚଏସ୍। ଆଚ୍ଛା, ଏନ୍ତା ଇ ଡିଜାଇନରେ ତ କେଭେ ଦେଖେ ନାଇଁ। କେନ୍ସେ ଦେଖି ବି। ଆଇଜ ପହେଲା। ହଁ। ଦେଖୁନ୍, ଇଟା ସେ କୁଠି ଭିତରେ ମାଛ ରହେବା, ଗୁଟେ ବୁଟା ରହୁଛେ। ଦେଖୁନ୍ ଆଜ୍ଞା, ଯଦି କେନ୍ ଅଫିସକେ ଚାହିଁବେ ବେଲେ ଯିବା ଲାଗି। ଇଟା କାଣା ରୁଦ୍ରାକ୍ଷ ଡିଜାଇନ ପଡୁଛେ ନାଇଁ? ହଁ, ଇଟା ପୁରା, ହଁ, ପୁରା ପିଓର ହ୍ୟାଣ୍ଡଲୁମ୍। ପୁରା ହାତେ ଇଟା ମାଛ। ଡିଜାଇନ ଦିଆହେଇଛେ ନାଇଁ? ଆଉ ବୁଟି, ହଁ। ମାତ୍ର 3000। 3000 ଟଙ୍କା। ଦେଖୁନ୍, ଦୁଇଟା ଟିକେ ଦେଖେଇ ଦଉନ୍। ଦେଖୁନ୍, ଦୁଇଟା କଲର। ଦେଖୁନ୍। କଲର କମ୍ବିନେସନ ଦେଖୁନ୍। ପୁରାପୁରି ସଠିକ୍ ଦାମ ଲଗଉନ୍ ଆଜ୍ଞା। ଇଟା ତ ମତେ ପୁରା ମସ୍ତ ଲାଗଲା ଇଟା। ଆଜ୍ଞା, ମୁଇଁ 3000 ଦଉଛେଁ, 3500, 4000ରୁ କମ୍ କେ ନା ମିଲେ। ନାଇଁ ମିଲେ। 3000 ଆପଣ ଦେବେ ଇଟା? ଦଉଛେଁ। ଆଚ୍ଛା, ଠିକ୍, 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 ଠିକ୍। ବଢ଼ିଆ। ଆର୍ ଦେଖୁନ୍। ଇଟା ଗୁଟେ ଦେଖୁନ୍, ଡିଜାଇନଟେ ଦେଖୁନ୍। ଆଚ୍ଛା, ଇଟା କାଣା? ଆଉ ଟେରାକୋଟା। ଗଛ ଆଉ ଟେରାକୋଟା ନାଇଁ? ଦେଖୁନ୍, ନୂଆ ଡିଜାଇନ। ନୂଆ? ଦେଖୁନ୍। 3100। 3100। ଏଟା ବି 3D ଏ। ଆଚ୍ଛା। 3200 ଦେଖୁନ୍। 3200। ଡିଜାଇନ ଦେଖୁନ୍, 3D ଆଉ ଉନି ୟେଲୋ। ମ୍ୟାଚିଂ ଦେଖି ପାରୁଛନ୍। ଇ ସବୁ କଲେକ୍ସନ ଆଜ୍ଞା ଘରେ ନିଜେ ମ୍ୟାଚିଂ କରୁଛନ୍। 3200। ଇଟା 3200। ଦେଖୁନ୍, ଇଟା 3200, ଇଟା 3300, ଇଟା 3200 ପଡ଼ବା ନା? ହଁ, ଏଟା 3200। ଇଟା 3200, ଏଟା 3300। ଇଟା 3300 ଟଙ୍କା। ଇଟା ଦେଖୁନ୍। ଇଟା ଗୋଟେ ଟେରାକୋଟା ଲାଇନଟେ, ସପ୍ଟା ଲାଇନଟେ, ପରଭା ଲାଇନଟେ। ଆଚ୍ଛା। ଆଉ ସପ୍ଟା ଲାଇନଟେ। ସପ୍ଟା ଲାଇନଟେ। 3400। 3400। ଦେଖୁନ୍। ସେଟିଂ ଦେଖୁନ୍ କେନ୍ତା ରହୁଛେ। 3400 ବତାଲେ। ଏଟା 3500 ଦେଖୁନ୍। 3500। ଦେଖୁନ୍, ଆଚ୍ଛା। ଡିଜାଇନ ଦେଖୁନ୍। ଇତାର ସେଟିଂ ଦେଖୁନ୍। ଦେଖୁନ୍, 3500। ଏଟା ଗୋଟେ ଦେଖୁନ୍ 3500ରେ। ଦେଖୁନ୍, ଡିଜାଇନ ଦେଖୁନ୍। ଆଚ୍ଛା। ଏନ୍ତାରେ ଅଛି। ଇଟା ଏନ୍ତା ଉତରିବା ନା? ହଁ, ହରିଣ, ଦୁଇ ହରିଣ କଲର। ଆଚ୍ଛା। ପୁରା ଏନ୍ତି ରହେବା। ଦେଖୁନ୍, ତଲୁ ଉପର ତକ୍। ଟିକେ କଷ୍ଟଲି ରହେବା ଆଜ୍ଞା ଇଟା। 3500। ପେପର ଡିଜାଇନ ଆଜ୍ଞା, ସପ୍ଟା ଫେଲ୍ ହେଇଯାଉଛି ଆଜକାଲି। ସପ୍ଟା ଫେଲ୍ ହେଇଯାଉଛି, ପେପର ଡିଜାଇନ ସାମନେ ବୋଲ ନି କେଁ? ଦେଖୁନ୍, ଇଟା ବି 3500, ପତର ଡିଜାଇନ। ଅଙ୍ଗୁର ପତ୍ରୀ। ହଁ, ଦେଖୁନ୍। ଦେଖୁନ୍। 3500। 3500, ଦେଖୁନ୍। ପୁରା ଅଙ୍ଗୁର ପତ୍ରୀ ଡିଜାଇନ ରହେବା। ସରିଗଲା ନା ବ୍ଲୁ? ବ୍ଲୁ ସରିଗଲା ନା? ବ୍ଲୁ ଆଉ ଗୁଟେ ରାମା ଗ୍ରୀନ ବି ଆଏସି ନି କେଁ? ସରିଗଲା ନା ଆଜ୍ଞା? ସରିଗଲା ନା। 3500। ତ ଦେଖୁନ୍, ଯାହାର ଭାଗେ ଅଛେ, ଯେ ସବୁଠାନୁ ଫାଷ୍ଟ ରହେବେ, ସିଏ ହିଁ ପାଇପାରବେ। ଦେଖୁନ୍, ଇଟା ଗୋଟେ 3500ର ଡିଜାଇନ ଦେଖୁନ୍। ଇଟା ବି 3500 ଲାଗବା। ଦେଖୁନ୍। ଆରେ ବାହ, ଡିଜାଇନ ଦେଖୁନ୍। ଆର୍ ପୁରା କପଡ଼ା କେନ୍ତା ବାନ୍ଧ ଦେଇଛନ୍ ଆଜ୍ଞା? ସବୁ କୁଠି? ପୁରା କୁଠିରେ ଆଜ୍ଞା, ଗୁଟେ ଲାଇନ ସପ୍ଟା। ଗୁଟେ ଘରେ ସପ୍ଟା, ଗୁଟେ ଘରେ ପୁତଲି। ଆଚ୍ଛା, କଲର ମାନେ ବି ମାନେ ଉଲ୍ଟା ପୁଲ୍ଟା କରାଇଛେ ନି? କପଡ଼ା ଛି ଦେଖୁନ୍, ପୁରା 120, 120। ପୁରା ଟାଇଟ୍ ବୁନା କଲେକ୍ସନ ହେ। ଦେଖୁନ୍, ମାତ୍ର 3500। 3500। ଠିକ୍। ଦେଖୁନ୍ ଭେରାଇଟି। ୱାଓ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଇ କଲେକ୍ସନ ଗଲା ଥର ଆସିଥିଲା ଆଜ୍ଞା। ହଁ, ସରି କରି ଫେର୍ ଆଇଛେ ଆଜ୍ଞା। ଫେର୍ ଆସିଛେ। ଏତ୍କି ମାଗୁଛେ ଯାଏ ତ ଦେଇ ନାଇଁ ପାରବା, କାଁ କର୍ମା? ଦେଖୁନ୍, ଯିଏ ପହେଲା ଫୋନ, କଲ୍, ମେସେଜ କରବେ, ସିଏ ହିଁ ନେଇ ପାରବେ। 3600 ଦେଖୁନ୍। 3600 ଲାଗବା। ସବଟା ପେରେ ପେରେ। ଯେନ୍ତା ମାର୍ବଲରେ କାଞ୍ଚ ଗୁଟେ ଦେଇଛି। ହେ, ମଝିରେ ଯେନ୍ ବିଟ୍ ଦିଆ ହେସି। ହଁ। ଇଟା ଏନ୍ତା ହଲଦିଆ ଦେଇଛି ଯେ ଦାଉ କରବା ପୁରା। ଦାଉ କରବା ବୋଲି ନାଇଁ କେଁ? ଆଚ୍ଛା। ବେଲେ କାନ ଡିଜାଇନଟା ଜଣା ଡିଜାଇନଟା ଜଣା ପଡବା। ଏଟା ଦେଖୁନ୍, 3600। 3600। ଏଭରଗ୍ରୀନ ହେ। ଏଭରଗ୍ରୀନ ହେ। ଯେଭେ ଚଲଲେ ବି ଚଲୁଛି। ଯେଭେ ଆନଲେ ବି ନାଇଁ ପୁରବାର। ବିନା ଚକାରେ ଚଲୁଛି। ବିନା ଚକାରେ ଚଲୁଛି। ଏଟା। ଦେଖୁନ୍ କଲେକ୍ସନ। 3600। 3600। ଦେଖୁନ୍, 3600। ଆଚ୍ଛା, ହେଇ ଡିଜାଇନ ଅଛେ ବାକି ଲାଗୁଛେ? ଖାଲି କଲର ଅଲଗା ରହୁଛେ ନାଇଁ? କଲର ଥିସି ଆମନୁ। ଆଚ୍ଛା, ଆଚ୍ଛା। ଲେକିନ୍ ସବୁବେଳେ ଷ୍ଟକ୍ ନାଇଁ ରହବାର। ନାଇଁ ରହବାର। ଆରେ ବାପ ରେ! ବ୍ଲୁ ଅସ୍କିନି। ଆରେ, ବ୍ଲୁରେ ଅସ୍କିନି। ଅସ୍କିନି ସାଙ୍ଗେ ଟେରାକୋଟା। ଦେଖୁନ୍, ବ୍ଲୁରେ ଆପଣମାନେ ସାରେ ଅସ୍କିନି ନାଇଁ ଦେଖିଥିବେ, ଆଜ୍ଞା ଘରେ ଥାନ ଆନି ପକାଲେନ। ସେଟିଂ ଦେଖୁନ୍ ଟେରାକୋଟା। ଏ ଦେଖୁନ୍, ପୁରା ସେଟିଂ, ଫୁଲ ସେଟିଂ ହେଇଛେ। 3600। 3600। ଏଟା ଗୋଟେ ଦେଖୁନ୍। ଏଟା ବି ପେରେ ପେରେ। ଆଚ୍ଛା, ପେରେ ପେରେ, ନାଇଁ କେଁ? ଦେଖୁନ୍, ଡିଜାଇନ ଦେଖୁନ୍। ଡିଜାଇନ ଦେଖୁନ୍। ପେରେ ପେରେ, ସବଟା ପେରେ ପେରେ। ପୁରା ହାଇ ଷ୍ଟାଣ୍ଡାର୍ଡ କଲେକ୍ସନ ମାନେ। ମାତ୍ର 3600। ମାତ୍ର 3600। ଦେଖୁନ୍ କଲେକ୍ସନ। ଖୁଜଲେ ବି ନାଇଁ ମିଲେ। ଦେଖୁନ୍, କମ୍ବିନେସନ ଦେଖୁନ୍, ଗ୍ରୀନ, ରେଡ। ଆରେ ବାହ, ଦେଖୁନ୍, ଆଜ୍ଞା କରି ଓପନ ଚ୍ୟାଲେଞ୍ଜ କରୁଛନ୍, ଆପଣମାନେ ପହଲା ଦୁସରା ଠାନେ ଖୁଜି ଦେଖୁନ୍, ତାର ବାଦେ ଇନକେ ଆସୁନ୍। ଭେରାଇଟି ଦେଖବେ। ଭେରାଇଟି ଦେଖବେ ଆଉ ଇନର ଦାମ ଜାନବେ। ଆର୍ ରେଟ୍ ବି। ରେଟ୍ ବି ଜାନବେ। ଦେଖୁନ୍। 3600। ଇଟା 3600। ଇଟା ବି 3600। ଦେଖୁନ୍, ଇଟା ବି 3600 ପଡ଼ବା। ହେଭି ଅଛି ସବଟା। ଆଚ୍ଛା, ମାତ୍ର 3600। 3600 ନାଇଁ କେଁ? ଦେଖୁନ୍। ଦେଖୁନ୍, ମ୍ୟାଚିଂ ଦେଖୁନ୍। 3600 ରହେବା। ଇଟା ଗୋଟେ ଦେଖୁନ୍, ଇଟା ବି 3600। ଇଟା ତ ଆଜ୍ଞା ଥରେ ଥରେ ତୁଇ ପାଞ୍ଚ ପାଞ୍ଚଟା, ସାତ ସାତଟା ଥାନ ଆନସି, ଫେର୍ ବି ନା ପୁରେ। ପାର ହେଇଯାଉଛି। ଆଉ ଏଛେନ୍ ଦେଖାମି କେତେଟା, ଗୁଟେ ଡିଜାଇନ କଲର କେତେଟା ଖାଲି ଦେଖାମି। ଆଚ୍ଛା। ଦେଖୁନ୍, ହେଲା। 3600। 3600। ଦେଖୁନ୍, 3600ର ଭେରାଇଟି ମାନେ ଖାଲି ଦେଖବେ। ଆଚ୍ଛା, 3600 ରେଞ୍ଜ। 2800 ଦେଖୁନ୍। ଇଟା 2800। ଏସ୍। ଏସ୍ ସାଙ୍ଗେ ଏସ୍। ଏସ୍ ସାଙ୍ଗେ ଇନେ ବି ଏସ୍। ଦେଖୁନ୍, ଇଟା ହଉଛେ ସଲିଡ ମ୍ୟାଚିଂ। ଦେଖି ପାରୁଛନ୍? ନିଜର ମ୍ୟାଚିଂ। ନିଜର ମ୍ୟାଚିଂ। ସବୁଦିନ ମାଗଲେ ଦେଇ ନା ପାରୁ। ସବୁଦିନ ନା ମାଗବେ, ଆମେ ଦେଇ ନା ପାରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ ମ୍ୟାଚିଂ କରୁଛୁ, ଏଥିର୍ ଲାଗି ଶହ ଶହ ରଖିଛୁ, ଦେଖୁନ୍। ଏ ଦେଖୁନ୍, ମ୍ୟାଚିଂ କରବା ଲାଗି ଖାସ୍ ଆଜ୍ଞା ଘରେ ଦେଖୁନ୍, ବସ୍ତାର ବସ୍ତାର ବାଟେ ଖାଲି ଉନ୍ନି ରଖିଛନ୍। ଇଟା ନେବେ କବେ ଆଜ୍ଞା, ଇ ସବଟା ଦେଉନ୍ ଉନ୍ନିରେ କହିଲେ ମୁଇଁ କେନୁ ଆନମି? ଫେର୍ ଇତା ସାଙ୍ଗେ ମ୍ୟାଚିଂ ବାଲା ମିଲଲେ ତ। ହେଟା ଆମେ ଯେନ୍ ଡ୍ରେସରେ ଯେନ୍ ଉନ୍ନି ଥିବା ସେଟା ଦେମୁ। ଉନ୍ନି ଚେଞ୍ଜ କରୁନ୍ କହିଲେ ଆମେ ଦେଇ ନା ନାଇଁ ହେଇପାରେ। ଇଟା ରହେବା ଆମର ଲାଗି 2800। ଦେଖୁନ୍, 2800 ଟଙ୍କା। ଯଦି ଉନ୍ନି ଚେଞ୍ଜ କରି ଦଉନ୍ କହିଲେ ଆମେ ଦେଇ ନା ପାରୁ। ଆଚ୍ଛା। ପୁରା ଆମେ ହଜାର, ଶହ ନାଇଁ, ହଜାର ହଜାର ରଖିଛୁ। ଯେନ୍ଟା ଦେଖାଉଛେ ହେଟା ହିଁ ମିଲବା। ଲାଗି ଦଉଛୁ, ହଁ, ବାସ୍। ଯେନ୍ଟା ଦେଖାଉଛେ ହେଟା ହିଁ ମିଲବା। ଆଉ ଅଲଗା ସେଟିଂ କଲେ କାଁ ହଉଛେ ତ? ଆପଣ କହୁଥିବେ ଆଜ୍ଞା, ଇନୁ ଟିକେ ହ୍ୱାଇଟ୍ ପ୍ୟାଣ୍ଟ ଉନ୍ନି ଦଉନ୍ କହିଲେ ଆମେ ହଁ କହି ଦଉଛୁ। ଲେକିନ୍ ପାର୍ସଲରେ ଭାଗଲା ବେଲେ କାଁ ହଉଛେ କହୁନ୍ ତ, ଆମେ କାଣା ଦେଖମୁ? କେନ୍ଟା ଦେଖମା? ଇ ଡ୍ରେସ ସେଟ୍ କେ ଦେଖମା। ଆଜି ଦଉଛୁ ପାରି ହଉଛି। ଆଜ୍ଞା, ଲାଷ୍ଟରେ ଘରକେ ଗଲା ପରେ କହିବେ କାଣା କି, ଆଜ୍ଞା, ହ୍ୱାଇଟ୍ ବ୍ଲୁ କେନ୍ତା ଉନ୍ନି ନା ଦେଲେ? ଆମର ଆଜ୍ଞା ଡେଲି 30ଟା 40ଟା ପାର୍ସଲ ରହୁଛି। ଆମେ କେନ୍ତା କରି ପାର୍ସଲ କରୁଛୁ, ଆମକୁ ଟାଇମ୍ ନା ହେବାର। ଇଆଡ଼େ ଦେଖୁନ୍, ଦେଖେଇ ଦଉଛେ, ଗୁଟେ ମିନିଟ୍। ଏ ସବୁ ବୁକିଂ ହେ। ଏ ସବୁ ବୁକିଂ ହେଇ ସାରିଛି। ଆଜ୍ଞା, ଦେଖୁନ୍। ଆଜ୍ଞା, ଇଟା କାଣା ଇଟା? ଆଠଟା ସୁଟ୍। ଆଠଟା ସୁଟ୍? ସୁଟ୍, ହଁ। ଦେଖୁନ୍, ଆରେ ବାପ ରେ ବାପ। ଭୁବନେଶ୍ୱର। ଆଚ୍ଛା, ଭୁବନେଶ୍ୱରକେ ଯାଉଛେ ନାଇଁ କେଁ? ବୋଇଲେ ଆମେ ଏତ୍କି ସେଟିଂ କରମୁ କି ଏଥି ଆପଣ ଜଣେ କହିଥିବେ, ଆଜ୍ଞା, ଏଇଟା ଲାଲ ନା ଦେଇକରି ହ୍ୱାଇଟ୍ ବ୍ଲୁ କହିଥିବେ, ଆମେ ହଁ କହିଦବୁ। ଆଉ ପ୍ୟାକିଂ କଲା ବେଲେ ଲାଲ ବ୍ଲୁ ପାର। ପାର। ଆମେ ଦେଖମୁ କେନ୍ ଆଡୁ? ହେତ୍କି ତ ଆମେ ନା ପାରବାର୍ ନା, ଟାଇମ୍ ନା ହେବା ଯେ ସେଟିଂ କରବାର୍ ଲାଗି। ହେଥିଲାଗି ଆମେ କହୁଛୁ, ଯେନ୍ ଜିନିଷ ଯେନ୍ ଥିବା ସେଇଟା ଦେମା। ଚଲୋ, ଠିକ୍। ଏଇଟା ଦେଖୁନ୍, 3600 ହେବା। 3600। ଏଇଟା ବି ଗୁଟେ ବଢ଼ିଆ ନୂଆ ଡିଜାଇନ ଟେ ଦେଖୁନ୍। ଦେଖୁନ୍, 3600 ରେଞ୍ଜରେ କଲେକ୍ସନ। କଲର କେତେଟା ଅଛି? ଦେଖିଦେମା, କାଣା କଲର ମାନେ ଆସିଯିବା। ଇଟା ବି ବଢ଼ିଆ ଲାଗୁଛେ ବ୍ଲୁରେ। ଇଟା ଦେଖୁନ୍, ବ୍ଲାକ୍‌ରେ ଅଛେ, ଇଟା ଗ୍ରେରେ ଅଛେ, ଇଟା ମେରୁନରେ ଅଛେ। ଦେଖୁନ୍, ବ୍ଲୁରେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବ୍ଲୁ ଅଛି। ଇଟାର ଆଉ ଗୋଟେ ଦୁଇଟା ଥିବା, ଢୁକିଥିବା ଭିତରେ। ଆଚ୍ଛା। ଦେଖୁନ୍, ଡିଜାଇନ ଦେଖୁନ୍। 3600। 3600। ଟିକେ ଟିକେ ଡିଜାଇନ ଅଛି, ଦେଖୁନ୍, ଚେଞ୍ଜ। ଇଟା ଅଲଗ ଡିଜାଇନ ସବଟା ଅଛି, ଇଟା ଡିଜାଇନ ଅଲଗ ଅଛି। ଇଟା ଦେଖୁନ୍। ଦେଖୁନ୍, ନୋଟିସ କରୁନ୍ ଆପଣ ମାନେ। ସେମ୍, 3600। 3600। Different different design. Same price. Same price. Design ଦୁସରା। ଇଟା ହଉଛି ପ୍ରିୟଙ୍କା ହ୍ୟାଣ୍ଡଲୁମର କ୍ୱାଲିଟି। ଦେଖୁନ୍। ଦେଖୁନ୍। 3600। 3600। ରାଉଣ୍ଡ ଟେରାକୋଟା ଆଜ୍ଞା, ଶହ ଶହ ପିସ୍ ଆନଲେ ବି ନା ରହବାର। ନାଇଁ ରହେବାର। ଶହ ଶହ। ଶହ ଶହ ଆନଲେ ବି ନାଇଁ ପୁରବାର। ଆମେ ତ ଏତ୍କି ଷ୍ଟକ୍ ଦେଖେଇ ପାରୁଛୁ। ଆର୍ ନାଇଁ ଥିଲେ ତ ଆମେ କଥା କହି ନା ପାରତୁ ନା। ଦେଖୁନ୍। ଦେଖୁନ୍, 3600। 3600। ଇଟା ରାଉଣ୍ଡ ଟେରାକୋଟା ହେ। ଇଟା ଗୁଟେ ଡିଜାଇନ ଟେ ଦେଖୁନ୍। ଗୁଟେ ଟେରାକୋଟା ଗୁଟେ ଲାଇନ। ଆଚ୍ଛା। ଇଟା ଡିଜାଇନ ଦୁସରା ହେ। କରା ହେଇଛି। ଇଟା ବି 3600। 3600। ଇଟା ବି ଦେଖୁନ୍, 3600। ଦେଖୁନ୍, ଗ୍ରେ। ଦେଖୁନ୍ ଡିଜାଇନ, କମ୍ବିନେସନ ଦେଖୁନ୍। ଦେଖୁନ୍, କମ୍ବିନେସନ ଦେଖୁନ୍। ଆଚ୍ଛା। ପୁରା ଫୁଲ ମ୍ୟାଚିଂ। ସଲିଡ, ସଲିଡ ମ୍ୟାଚିଂ ହେଇଛେ। ମାତ୍ର 3600। 3600 ଟଙ୍କା। ସବୁ ନିଜର ସେଟିଂ। ରେ ବି କହି ପାରୁଛୁ ଆମେ, ଦେଖୁନ୍, କରୁଛୁ ବୋଲି। ଦେଖୁନ୍। ଦେଖୁନ୍, କଲେକ୍ସନ। 3600। 3600। ଭେରାଇଟି ଦେଖି ପାରୁଛନ୍? ଏତ୍କି କରୁଛୁ ବୋଲି ତ ଆମେ ଗ୍ୟାରେଣ୍ଟିରେ ଚ୍ୟାଲେଞ୍ଜ କରି ପାରସୁଁ। ଦେଖୁନ୍। ଠିକ୍। ଦେଖୁନ୍। କଲର ଦେଖୁନ୍ ଖାଲି। କଲର ଦେଖୁନ୍। ତ ଯେ ନେବେ ଜଲଦି ନଉନ୍, ଜିନିଷ ନା ରହେ। ନାଇଁ ରହେ। ଆଚ୍ଛା, ରାତି ତ ଗ୍ୟାରେଣ୍ଟି ନାଇନ। ଆଚ୍ଛା, ଦେଖୁନ୍। ତ ଇ ସବୁ ଦେଖୁନ୍, କଲର ଭେରାଇଟି ଦେଖୁନ୍। ଆମର ଖାଲି ଅନଲାଇନ ନୁହେଁ। ଅନଲାଇନ ଅଫଲାଇନ। ଦୁଇଟା। ଦୁଇଟା। ଆର୍ ବେପାରୀ ବି। ଆର୍ ଦୁଇଟା 50-50 ଚାଲୁଛେ, ପୁରା ସମାନ। ତାର ସାଙ୍ଗେ ଫେର୍ ବେପାରୀ ବି ରହୁଛନ୍। ହଁ, ସେ ବାହାରେ ଫେର୍ ହୋଲସେଲ ଅଲଗ ହେ। ଅଲଗ ଅଛି। ଦେଖୁନ୍। ଦେଖୁନ୍। ଆଚ୍ଛା, ଇ ସବୁଥି ରେଞ୍ଜ କେନ୍ତା ରହୁଛେ? ଦେଖୁନ୍। ଆଚ୍ଛା। ମାତ୍ର 3600। ଇ ସବୁ ଯାହା ଦେଖୁଛୁ ଆମେ 3600 ପଡ଼ବା। ବାକି ଦେଖେଇ ଦଉଛେ ଟିକେ କଲର। ହଁ। ରାମା green blue. ଦେଖୁନ୍, ସେଟିଂ ଦେଖୁନ୍। ଆଚ୍ଛା। ତ ଦେଖି ପାରୁଛନ୍? ସବୁଥି ନାଇଁ ମିଲେ, ଯେନ୍ତି ମିଲବା ଦେଖୁଛନ୍। ମାତ୍ର 3600। 3600। ଦେଖୁନ୍, ଟେରାକୋଟା କେ ଟେରାକୋଟା। ବଢ଼ିଆ, ବଢ଼ିଆ, ବଢ଼ିଆ। ଯେନ୍ତି ମିଲବା ଦେମୁ, ସବୁଥି ଗ୍ୟାରେଣ୍ଟି ନାଇଁ କହିପାରୁ। ଦେଖୁନ୍, ଏମିତି ପ୍ଲେନ୍ ଅଛି। ଇଟା ନାଇଁ ମିଲଲା ବୋଲି ନା ଦିଆ ହେଇ। ଦେଖୁନ୍, ଇ କଲେକ୍ସନ। ଟେରାକୋଟା ଉନି ଜହ ଅଧିକା ପଡ଼ସି। ରେଟ୍ ଅଧିକା ପଡ଼ସି, କିନ୍ତୁ ଆମେ ରେଟ୍ କେ ନା ଦେଖିକରି ଗ୍ରାହକ କେ ସେଟ୍ କରିକି ଦେଇ ପାରସୁଁ। ଫୁଲ୍ ସାଟିସ୍ଫାକ୍ସନ କଲେକ୍ସନ ଦଉଛନ୍। ବାସ୍। ଆର୍ ହେଥିର୍ ଲାଗି ଆଜ୍ଞା ମୋର୍ ବିକ୍ରି ହେସି। ଆଚ୍ଛା। ଏ ସେଟିଂ ଲାଗି ଦେଖୁନ୍, ଯେନ୍ତି ନା ଥିଲେ ନା ଦେଇପାରୁ। ଆର୍ ଯେନ୍ତି ଥିବା ବେଲେ ଆମେ ଦେଇଦେମୁ। ବାଇଜ୍ଜତ ଦିଆ ହେବା। ଆମେ 10, 20, 50 ନା ଦେଖୁଁ। ଆଚ୍ଛା। ଜିନିଷ ଜଲଦି ସେଲ୍ ହଉ, ଗ୍ରାହକ ଖୁସ୍ ଥାଉ। ଖୁସ୍। ହେଟା ଦେଖୁନ୍। 3600 ହେଲା। 3600। ଏଟା ଫେର୍ ଦେଖୁନ୍, ଖାଲି କିନ୍ଦରୁଛେ ମଧୁପୁରୀ। କିନ୍ଦରୁଛେ? ଦେଖୁନ୍, ଫେର୍ ଆଇଲାନ। ଫେର୍ ଆଇଲାନ। ଦେଖି ପାରୁଛନ୍? ଗ୍ରୀନ ଗ୍ରେ। ଗ୍ରୀନ ରେ ଗ୍ରେ। ବ୍ଲାକ୍। ବ୍ଲାକ୍। ଆଚ୍ଛା। ଆର୍ ଏଟା ଦେଖୁନ୍। ଦେଖୁନ୍, 3600। 3600 ନାଇଁ କେଁ? ଆରେ ବାହ, ଦେଖୁନ୍। ସପ୍ଟା, ଖାଲି ସପ୍ଟା। ବଡ଼ ବଡ଼ ସପ୍ଟା କାମ ଦେଖୁନ୍ ଖାଲି। ହଁ, ହଁ, ହଁ। ଏନ୍ତା ଦିଶବାର ରହବା। ଆରେ ଦେଖୁନ୍। ମାତ୍ର 3600। ଦେଖୁନ୍, 3600 ଟଙ୍କା ନାଇଁ କେଁ? ଠିକ୍। ଦେଖୁନ୍। ଏଟା ତ ଆଜ୍ଞା ଫେର୍ ଆଇଛେ ଥାନ। ଆଚ୍ଛା। ଗୁଟା ଗୁଟା ଥାନ ଆଇଛେ ଏଟା। ଗୁଟା ଗୁଟା ଥାନ ଆସିଛେ। ଆଚ୍ଛା। ଦେଖୁନ୍, 3600। ଏଟା 3600। ଦେଖୁନ୍, 3600। ଦେଖୁନ୍, 3600। ଟେରାକୋଟା ବାହାରି ଗଲା। ଆଚ୍ଛା। ସପ୍ଟାରେ ଟେରାକୋଟା ବାହାରି ଗଲା। ସପ୍ଟାରେ ଦେଖୁନ୍ ଟେରାକୋଟା। ନାଇଁ ଦେଖବାର, ଆମେ ମ୍ୟାଚିଂ ଯେନ୍ଟା ହେଲା, ଆମେ ଦେଇ ଦଉଛୁ। ଆଚ୍ଛା। ଆମେ 50 କି ନା ଦେଖବାର। ଆଚ୍ଛା। ମାନେ ସୁନ୍ଦର ଲାଗବାର କଥା। ସୁନ୍ଦର ଲାଗବାର କଥା। ଦେଖୁନ୍, ପୁରା ଆପଣମାନଙ୍କର ଫୁଲ୍, ମାନେ ଫାଇନ୍, ମାନେ ମ୍ୟାଚିଂ ଦେଖୁନ୍, 3600। ଏଟା ଗୁଟେ 3D pattern ଟେ ଦେଖୁନ୍। ଆଚ୍ଛା। 3600 ରେ। ଆଚ୍ଛା, ଆଚ୍ଛା। ବହୁତ ହେଭି ଅଛି। ବହୁତ, ଏଇଟା ସେ ଆଙ୍କର ଲେଖେନ୍ ଡିଜାଇନ ରହୁଛେ। 3600। ଏ ଛତା, ଛତା। ଛତା, ସରି, ଛତା। ସପ୍ଟାରେ ବନିଛି। ତାର ଭିତରେ ଭିତରେ ଘର, ଘର ଭିତରେ ଫେର୍ ବାନ୍ଧ ଭିତରେ ଫେର୍ ଏଇଟା ଦଉଛନ୍ ଛତା। କେତେ ମାନେ ଯେନ୍ ମାନେ ବନଉଛନ୍ କେତେ ମେହନତ। ଲେକିନ୍ ଆମେ କେତେ ରେଟ୍ ହେବାର କଥା, ଆମେ ବି 100, 200 ରେ 500 ଛାଡ଼ି ଦେସୁଁ। ଏନ୍ତା ହେ। ସେଥିର୍ ଲାଗି ତ ଆଜ୍ଞା ସୁଟ୍ ପିସ୍ ନା ରହେ, ଆମେ ମାର୍ଜିନ୍ ଲାଗି ବହୁତ କମ୍ ମାର୍ଜିନ୍ ରେ ଆଜ୍ଞା ସେଲ୍ ବହୁତ ହେସି। ଆଚ୍ଛା। ଆପଣ ଏଛେନ୍ ଦେଖୁନ୍, ମେସେଜ କରୁଛନ୍, ଆମେ ଦେଇ ନାଇଁ ପାରବାର୍। ଦେଖୁନ୍, ହେଇ 3600, ଯେନ୍ତା ଖାଲି 3600। ଡିଜାଇନ ମାନେ। ଏଇଟା ଗୋଟେ ଦେଖୁନ୍, 3700 ଅଛି। ଏଇଟା 3700। ହଁ, 3700 ଅଛି, ଦେଖୁନ୍। ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନ ଟେ ଦେଖୁନ୍। ଦେଖୁନ୍। 3700। 3700। ଦେଖୁନ୍। 3700। ଆର୍ ଏଇଟା ଗୋଟେ ଦେଖୁନ୍। 3700। ଏଇଟା ବି ଲାଗବା 3700। ଦେଖୁନ୍। ଡିଜାଇନ ଦେଖୁନ୍ ଖାଲି। ଡିଜାଇନ ଦେଖୁନ୍। ଗୁଟେ ଲାଇନ ସପ୍ଟା, ଗୁଟେ ଲାଇନ ପ୍ରଜାପତି। ଏଇଟା ଗୋଟେ ଫେର୍ ଦେଖୁନ୍, ଏଇଟା କାଣା ବାନ୍ଧରେ, ଏଇଟା କାଣା ଫେରା ବି ରହୁଛେ ନାଇଁ? ଏଛେନ୍ ଗୁଟେ ଦେଖୁନ୍, ଏଛେନ୍ ଯେନ୍ ଦେଖେଇଲି ଡିଜାଇନ ଟେ, ଏଇଟା ଗୋଟେ ଦେଖୁନ୍। ହେଇ ଡିଜାଇନ ହେ। ହେଇ ଡିଜାଇନ ନାଇଁ? ଲେକିନ୍ ଏଥି ଟେରାକୋଟା ଥିଲା, ଏଥି ହାତୀ ଅଛି। ହାତୀ ଅଛି। ଦେଖୁନ୍। ଆଚ୍ଛା। ଗୁଟେ ଲାଇନ ପୁରା ହାତୀ ଅଛି। ଦେଖୁନ୍। ଦେଖି ପାରୁଛନ୍, କାମ କେନ୍ତା ରହୁଛେ? 3700 ଟଙ୍କା। 3700। ଅଧିକା ଅଛି ତାନୁ। ଇତାର କାମ ଲାଗି, ଦେଖୁନ୍। କାମ ଲାଗି ନାଇଁ କେଁ? ଦେଖୁନ୍। ଆଚ୍ଛା, 3700। ଫୁଲ୍ ମ୍ୟାଚିଂ କରାହେଇଛି। 3700। ଦେଖୁନ୍। ଦେଖୁନ୍, ମୋର୍ ସାର୍ଟ ସାଙ୍ଗେ ମ୍ୟାଚିଂ, କଲର। ଆଚ୍ଛା, ଆଚ୍ଛା, କଲର ଟିକେ ଅଲଗ। ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ତ ନେଇ ପାରବେ। ଇଥାନ ସରଲାନ। ସରଲାନ? ସରଲାନ। ଆଚ୍ଛା। ଏଟା ଫେର୍ ଏଛେନ୍ ନିଶା ନାଇଁ କି? ଆଚ୍ଛା, ଇ କଲର ହେଇଛେ ନାଇଁ? ଦେଖୁନ୍। 3800। 3800। ସେଟିଂ ଦେଖୁନ୍, ପୁରା ୟେଲୋ କେ ୟେଲୋ ପ୍ୟାଟର୍ନ। ବଢ଼ିଆ, ବଢ଼ିଆ। ଦେଖୁନ୍। ଦେଖୁନ୍। ଆରେ ବାହ! ଉତ୍କଳ ଲକ୍ଷ୍ମୀରେ ସପ୍ଟା। ଉତ୍କଳ ଲକ୍ଷ୍ମୀରେ ସପ୍ଟା। ସପ୍ଟା 3800। ଆରେ ବାହ! ଦେଖୁନ୍, ଆପଣମାନେ ଦେଖିଥିବେ ଉତ୍କଳ ଲକ୍ଷ୍ମୀ। ଆଜ୍ଞା, ପଲଟି କରି ନେବେ। ପୁରା ଥୁଇ ଦଉଛେ। ଦେଖୁନ୍, ଆପଣମାନେ ଦେଖିଥିବେ, ଇ କୁଠି ଭିତରେ ଗୁଟେ ଫୁଲଟେ ରହେସି। ଲେକିନ୍ ଇଥି କାଣା ଅଛେ? ସପ୍ଟା। ସପ୍ଟା। ଦେଖୁନ୍। ଆଚ୍ଛା, ଇଟା ଟିକେ ଦାମ ରହେବା ଆଜ୍ଞା? 3800। 3800। ଏଇଟା ଗୋଟେ ଦେଖୁନ୍, 3800। 3800। ଦେଖୁନ୍, କଲେକ୍ସନ। ଆଚ୍ଛା, ଡବଲ ଟେରାକୋଟା ନାଇଁ? ଦୁଇଟା କଲର ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଇତାର ଦୁଇଟା କଲର ବାହାରିବା। ଆଚ୍ଛା, ଦେଖୁନ୍। ଏଇଟା ଦେଖୁନ୍। ଏଟା ଦେଖି ଦିଅନ୍। ଆଚ୍ଛା, ଆଚ୍ଛା, କେତେ ରେଟ୍ ଲଗାଉଛନ୍? ଦେଖୁନ୍, ସପ୍ଟା ଅଛି ନା? ଏଥି ବି ଦେଖୁନ୍। କମ୍ବିନେସନ। କମ୍ବିନେସନ। ଇଟା ନାଇଁ ମିଲଲା ବୋଲି କରା ନାହିଁ। ଲେକିନ୍ ଏଟା ଦେଖୁନ୍। ଆଚ୍ଛା। ଯେନ୍ଥି ଯେନ୍ ଉନ୍ନି ଥିବା। ହେଇ 3800। 3800 ଲାଗବା ନାଇଁ କେଁ? ଠିକ୍। ଏଟା ଗୋଟେ ଦେଖୁନ୍। ଏଟା ତ ଆହୁରି ସୁନ୍ଦର ଲାଗୁଛେ। ଆରେ ବାପ ରେ ବାପ, ଦେଖୁନ୍। ପୁରା ହାଉ କରୁଛେ, ଆପଣମାନେ ଦେଖି ପାରୁଛନ୍। ସ୍ୱସ୍ତିକ। ହଁ। ସପ୍ଟା। ହଁ। ଟେରାକୋଟା ଆଉ ସ୍ୱସ୍ତିକ। ଦେଖୁନ୍, ପୁରା ହାଉ କରୁଛେ, ଦେଖି ପାରୁଛନ୍। ଡିଜାଇନ ଦେଖୁନ୍। ୱାଓ, ମସ୍ତ ଲାଗଲା। 3800। ବଢ଼ିଆ, 3800 ଟଙ୍କା ରହୁଛେ। ଏଇଟା ଗୋଟେ ଡିଜାଇନ ଦେଖୁନ୍, 3800 ରେ। ଏଟା ବି ବହୁତ ଜୋର ଚଲଛି, ଦେଖୁନ୍। ଆରେ ବାହ, ଦେଖୁନ୍ କଲେକ୍ସନ। ମାଛ ଏଟା। ଏଟା ମାଛ ହେ ନି କି? ମାଛ, ପଦମ ଫୁଲ। ପ୍ରଜାପତି ଫୁଲ। ପ୍ରଜାପତି ଫୁଲ। 3800। ହଁ। ଏଟା ବି ଦେଖୁନ୍, ଏଟା ବି ଫେର୍ ସେ ଡିଜାଇନ ହେ, ସପ୍ଟାର। ସପ୍ଟାର। ଏଟା ଅଲଗ ଡିଜାଇନ ହେ। ଏଟା ଗୁଟେ ଲାଇନ ସପ୍ଟା, ଏଟା ଗୁଟେ ଲାଇନ ଟେରାକୋଟା। ହଁ, ହଁ। ସବୁ ଡିଜାଇନ ଅଲଗ ରହୁଛେ। ପ୍ୟାଟର୍ନ ଏକା ହେ, ଡିଜାଇନ ଅଲଗ ହେ। ଏଟା ଦେଖୁନ୍। ଏଟାର ଯେନ୍ ସାର୍ଟଟେ ପିନ୍ଧିଥିଲି ବ୍ଲୁଟା। କମ ସେ କମ 60, 50, 60ଟା ସୁଟ ପିସ୍ ବିକିଥିମି। ଆଚ୍ଛା, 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 ଆଚ୍ଛା। ମାନେ ଏତ୍କି ଡିମାଣ୍ଡ ହେଲା। ହଁ, ଦେଖୁନ୍। ଏଛେନ୍ ବି ମୁଇଁ ଦେଇ ନା ପାରବାର୍। ଦେଇ ନାଇଁ ପାରବାର୍। ଦେଖୁନ୍, ଇଟା 3800 ଆଜ୍ଞା ରେଟ୍ ରଖିଛନ୍। ଏଛେନ୍ ନାଇଁ ନ। ନାଇଁ ନ। ପ୍ୟାକିଂ ହେଇଛି ଏ ଭିତରେ। ଆରେ ବାହ, ଦେଖୁନ୍, ଇଟା ତ ଆର୍ ହେଭି ଲାଗୁଛେ, ଦେଖୁନ୍। 3800। 3800 ଟଙ୍କା ପଡ଼ବା ଇଟା। ଆର୍ ଦେଖୁନ୍। ଦେଖୁନ୍, ଏଛେନ୍ ସବୁ ଖାଲି ହେଭି ହେଭି ଯିବା ଏଛେନ୍। ଏଛେନ୍ ହେଭି ହେଭି। ଦେଖୁନ୍, 3800। 3800। ଦେଖୁନ୍, ସବୁ ହେଭି ହେଭି କଲେକ୍ସନ। ଦେଖୁନ୍, 3800। ପ୍ରିମିୟମ ଲେଭେଲ କଲେକ୍ସନ ଦେଖୁନ୍। 3800। 3800 ଟଙ୍କା। ୱାଓ। ଦେଖୁନ୍, ସବୁ ଦେଖମା ଇଟା। ଆମେ ଦେଖମା, ଇଟା ଦେଖମା, ଇଟା ଗୁଟେ ମସ୍ତ ଫୁଲ ପଡ଼ିଛେ, ଦେଖୁନ୍। ଇଟା ଟିକେ ଭଲସେ ଦେଖମା କେନ୍ତା କାମ ରହୁଛେ। ଦେଖୁନ୍। ରେଟ୍ ବି ଆଜ୍ଞା ପୁରା ଜେନ୍ୟୁନ୍ ରେଟ୍ ଅଛେ। ଜେନ୍ୟୁନ୍ ରେଟ୍। ହଁ, ଦେଖୁନ୍। ଆଚ୍ଛା। କାମ ଦେଖୁନ୍, ହାତୀ ଅଛେ, ସିଂହ, ଏଇଟା ହରିଣ। ହରିଣ ଝୁଟିରେ କାମ ହେଇଛେ ପୁରା। 3800। 3800 ଟଙ୍କା, ନାଇଁ? ଫୁଲ୍ ମ୍ୟାଚିଂ ଅଛି। 3800। ବଢ଼ିଆ। ଏଇଟା ଦେଖୁନ୍, ମାଛରେ ଅଛି। ଆଚ୍ଛା। ଦେଖୁନ୍, ମାଛ ଆଉ, ଦେଖୁନ୍, ମାଛ, ମାନେ ଏଇଟା ତୀର୍ ଏ, ତୀର୍। ଆଚ୍ଛା। ହେଲା? ହଁ। ମାଛ ଏଇଟା ମିଟୁ ଅଛି। ଆଚ୍ଛା। ଦେଖୁନ୍, ପୁରା ଗୁଟେ ତୀର୍ କେ ଦୁହେଁ ଧରିକି ଠିଆ ହେଇଛନ୍। ଆଚ୍ଛା। ଏଇଟା ବି 3800। 3800 ଟଙ୍କା। ଏଇଟା ବି ଦେଖୁନ୍, 3800। ଦେଖୁନ୍। ଡିଜାଇନ ଦେଖୁନ୍, ଏକ ସେ ଏକ ଡିଜାଇନ ଅଛି। ପୁରା ଚିପ୍ ନୁ ବି ଚିପ୍ ରେଟ୍ ଦେଖୁନ୍, କଲେକ୍ସନ ଭେରାଇଟି। ଏଟାର ଦୁଇଟା ଡିଜାଇନ ଅଛି। ଦେଖୁନ୍, 3800। 3800 ଟଙ୍କା, ନାଇଁ କି? ଦେଖୁନ୍। ୱାଓ। କଲର ଦୁଇଟା। ଡିଜାଇନ ଏକା, କଲର ଦୁଇଟା। 3800। ୱାଓ। ତ ଆପଣମାନେ ଆଡ୍ରେସ ପାଇଲେନ, କଣ୍ଟାକ୍ଟ ନମ୍ବର ପାଇଲେନ, ଜଲଦି ଜଲଦି ପହଞ୍ଚୁନ୍ ପ୍ରିୟଙ୍କା ହ୍ୟାଣ୍ଡଲୁମ୍ କେ। ଯେତେ ନେବେ ନେଇ ଯାଉନ୍, ଜିନିଷ ଷ୍ଟକ୍ ନାଇଁ ରହେ। ନାଇଁ ରହେ। 3800। 3800 ଟଙ୍କା ନାଇଁ? 2-4 ଦିନ ଗଲା ପରେ ମାଗଲେ ଆଉ କେନୁ ଆନିକି ଦେମୁ? ଏଇଟା ଦେଖୁନ୍ ଆଜ୍ଞା। ଏଇଟା ଏତ୍କି ଡିମାଣ୍ଡ ହଉଛି, ଧାନ୍ ନାଇଁ ମିଲା 2 ହପ୍ତା। 2 ହପ୍ତା ନାଇଁ ମିଲଲା? ନାଇଁ ମିଲଲା, ଫେର୍ ଆଇଛି। ଫେର୍ ଆସିଛି ନି କେଁ? ଦେଖୁନ୍। ପଇସା ମାନେ ଦେଇକରି ରିଟର୍ନ କରିଛେ। ଆଚ୍ଛା, ଦେଖୁନ୍। ଆଜ୍ଞା, ଘରେ ପାଇବାର ବି ନାଇଁ ଇ କଲେକ୍ସନ। କେତେ ଏଇଥର? ରିଟର୍ନ ଦେବାର ପଡେ। ହେଇ 3800। 3800 ନାଇଁ କେଁ? ରେଟ୍ ସେମ୍, ରେଟ୍ କେବେ ବି ନାଇଁ ବଢ଼େ। ଯଦି ବଢ଼ଲା ସିଆଡ଼ୁ ବେଲେ ବଢ଼ବା, ନାଇଁ ତ ନାଇଁ। ନାଇଁ ବଢ଼େ। ଦେଖୁନ୍, 3800। ଦେଖୁନ୍, 3800 ରହେବା। କେତେ ହେଭି ସପ୍ଟାଟେ ଦେଖୁନ୍। ୱାଓ। 3800। ଦେଖୁନ୍ କଲେକ୍ସନ। 3800। 3800 ଟଙ୍କା। ଦେଖିଲେ? ଦେଖୁନ୍, ଆର୍ ଏଇଟା ହଁ। 4400, 4500 ବିକୁଥିଲେ। 4400, 4500 ବିକୁଥିଲେ। 4000। ଇଟା 4000। ଦେଖୁନ୍। ୱାଓ, ଦେଖୁନ୍ କଲେକ୍ସନ। 4000। 4000 ଟଙ୍କା ରହେବା। ଦେଖୁନ୍। ଆର୍ ଇଟା ଦେଖୁନ୍। 4000। ବାପ ରେ ବାପ, ଦେଖୁନ୍। ଦେଖୁନ୍ ଡିଜାଇନ। 4000 ଟଙ୍କାର ଦେଖୁନ୍, କଡ଼ା କଡ଼ା କଲେକ୍ସନ ମାନେ ବାହାରୁଛେ। ଏଛେନ୍ ଯେନ୍ଟା ଦେଖମା, ଟିକେ ଭଲ୍ ଭଲ୍ଟା ଦେଖମା। ଆଚ୍ଛା। ଖାଲି ମୁହେଁ ନା କହି। ଦେଖୁନ୍। କମ୍ବିନେସନ ଦେଖୁନ୍। ଦେଖମା, ଦେଖମା, ପୁରା ଭଲସେ ଦେଖମା। ଟିକେ ଭଲ୍ କରି ଦେଖୁନ୍। ପାସୁ ଟିକେ ଦେଖୁନ୍ ଯେ ଜଣା ପଡ଼ବା। କାମ କେନ୍ତା ରହୁଛେ, ସବୁ ଜାନମା ନାଇଁ କେଁ? ଏ ଦେଖୁନ୍। ତ ଇ ହିସାବେ ପୁରା ଇଟା ଉତରିବା ଦେଖୁନ୍, ଉପରୁ ତଲ୍ ତକ୍। 4900। ଦେଖୁନ୍। କେତେ, 2 ମିଟର 40 ରହୁଛେ ନି ଆଜ୍ଞା? 2.5। 2.5 ମିଟର? ଆଚ୍ଛା, 2.5 ମିଟର ରହେବା ଟପ୍ଟା। ଆଉ ତାର ସେଟିଂଟା ଦେଖି ଦଉନ୍ ନୁନିଟା। ପୁରା ଫୁଲ୍ ବଡି ବାନ୍ଧରେ ଅଛି। ଫୁଲ୍ ବଡିରେ ବାନ୍ଧ ରହେବା। ଆଚ୍ଛା, ଦେଖୁନ୍, ପିଓର ହ୍ୟାଣ୍ଡଲୁମ୍ ଓଢ଼ନୀ। ଡ୍ରେସରେ ଏତ୍କି କାମ ନାଇଁ ଥିବା। ଦେଖି ପାରୁଛନ୍? ମୋର୍ ହିସାବେ ତ 2025 ତ ଖାଲି ଓଢ଼ନୀ ଥିବା। ଓଢ଼ନୀର ଦାମ ଥିବା। ଦେଖୁନ୍। ଦେଖୁନ୍ କଲେକ୍ସନ। ସେଟ୍ କରିଦଉଛେଁ, ଟିକେ ଜଣା ପଡ଼ବା ନା। ଦେଖୁନ୍। ତ ଇଟା ପୁରା ତାର ମ୍ୟାଚିଂ ଏ ନି କେଁ? 49। 4900। ଦେଖୁନ୍। ଠିକ୍। ପୁରା ତାର ସାଙ୍ଗେ ଫୁଲ୍ ମ୍ୟାଚିଂ। ଏଇଟା ଗଲା, ଇତାର ଆଉ ଗୁଟେ ସେଟ୍ କଲରଟେ ଅଛି। ଦେଖୁନ୍। ଦେଖୁନ୍ ଇ କଲେକ୍ସନ। ତ ପୁରା ଯେନ୍ତା ବତେଇଛନ୍ ଆଜ୍ଞା ଘରେ 6000 ପାଖ୍ ପାଖ୍ ଆଜି ଆମେ କଲେକ୍ସନ ଦେଖମା। ଓଢ଼ନୀ ଦେଖୁନ୍। ଇଟା ଓଢ଼ନୀ, ସେଟା ତାର ଗଲା ପ୍ୟାଣ୍ଟ, ଇଟା ତାର ଟପ୍। ଦେଖୁନ୍, ପୁରା 2.5 ମିଟର କପଡ଼ା ହେବା ନି ଟପ୍। ଇଟା ସବୁଥି ନା, ସବୁଥି 2.40 ଆସି। ହଁ। ଇଟା 2.5 ମିଟର। ଆଚ୍ଛା, ଇଟା 2.5 ମିଟର। ଆଚ୍ଛା। ରେଟ୍ ବି ତ 4900 ଅଛି। 4900 ଅଛି। ଦେଖୁନ୍, ଇଟା ତାର ଓଢ଼ନୀ। ଦେଖି ପାରୁଛନ୍, ପୁରା ପ୍ରିମିୟମ ଓଢ଼ନୀ ହେ। ଲିମିଟେଡ୍ ଷ୍ଟକ୍ ହେ। ଲିମିଟେଡ୍ ହେ। ମାନେ ଦେଖୁନ୍, ସବୁ ଲିମିଟେଡ୍ ହେ। ଯିଏ ପହେଲା ମେସେଜ କରବେ, ସେ ହିଁ ପାଇବେ। ଦେଖି ପାରୁଛନ୍? ମାତ୍ର 4900। 4900। ଆପଣ 6000 ତଲକେ ନାଇଁ ପାଏବେ। 6000 ତଲେ ନାଇଁ ମିଲେ? ଗ୍ୟାରେଣ୍ଟି ହେ। ଗ୍ୟାରେଣ୍ଟି ହେ। ଆଚ୍ଛା। ଏଟା ଦେଖୁନ୍, 5200। 5200। ଦେଖୁନ୍, ଏଟା ଦୁଇ ଥର, ତିନି ଥର ଆନଲିନ। ଫିର୍ ବି ମାଗୁଛନ୍, ପାଇ ନାଇଁ ପାରବାର ଆମେ। ପାଇ ନାଇଁ ପାରବାର। 5200। ଆଚ୍ଛା, ପ୍ରିଭିୟସ୍ ଭିଡିଓ ଦେଖେଇଥିଲେ ନାଇଁ? ଦେଖୁନ୍, ହଁ, ଦେଖାଇଛି। ଦେଖା ହେଇଛି ଅଛି ଏଟା। ଭିଡିଓରେ। ଆଚ୍ଛା, ଦେଖୁନ୍, ଇଥର ବି ହେଇ ଦାମ ଅଛେ। ରେଟ୍ ହେଇଟା। ହେଇଟା। ଦେଖୁନ୍। ପୁରା ଲୁକ୍ ଦେଖୁନ୍। ଡିଜାଇନ, ମାଛ ଆଉ ଦେଖୁନ୍। ଏଟା କାଣା ହାତୀ, ନାଇଁ କେଁ? ହଁ। ଠିକ୍, ଠିକ୍, ଠିକ୍। 5200। 5200। ଦେଖୁନ୍, ଲାଷ୍ଟ ଆଉ ଦୁଇ ପିସ୍ ରହେଲା। ଏଟା ଗୁଟେ ଦେଖେଇ ଦଉଛେଁ। ହଁ। କୋଣାର୍କ ଚକ୍ରରେ ପୁରା, ହଁ। ମାଗଲେ ବି ଆମେ ଦେଇ ନାଇଁ ପାରବାର। ମାଗଲେ ବି ଦେଇ ନାଇଁ ପାରବାର। ଦେଇ ନାଇଁ ପାରବାର, ଦେଖୁନ୍। ୱାଓ। ତ ଦେଖୁନ୍। ଏନ୍ତା ଡିଜାଇନ ହେଇଛେ, କାହିଁ ନାଇଁ ମିଲବାର। ଆଉ ଗଲା ଥର ଆଣିଥିଲି ଯେ ଚାରଟା ସେଟ୍ ଆଣିଥିଲି, 20-30ଟା ଅର୍ଡର ହେଇଥିବା। ଆଚ୍ଛା, କେତେ ଲୋକ ଯୁଗେଇ ପାରଲେ? ଚାରଟା ସେଟ୍। ଚାରଟା ସେଟ୍ ଯୁଗେଇ ପାରଲେ? ଚାର ଜଣ, ଆଉ ବାକି ମାନେ ଦେଖିକିରି ପଇସା ପଠେଇ ଦେଇଛନ୍, ଫୋନ ନା କରିକିରି। ଆଚ୍ଛା। ପଇସା ରିଟର୍ନ। ତାଙ୍କୁ ରିଟର୍ନ କରଲେ? କରବାର ପଡବା। ପଡବା ଆଉ। କାଏଁ ମୁଇଁ ନା ଟକାଏ, କାଏଁ ସବୁବେଲେ ସବୁ ଜିନିଷ ନାଇଁ ମିଲି। ନାଇଁ ମିଲବାର। ବେଲେ ପଇସା ନେଇକରି କାଁ କରମା ଆଡଭାନ୍ସ? କେତେ କହୁଛନ୍? ଏଇଟା ଏଇ 3800 ଟଙ୍କା। ଆଜ୍ଞା, ଏତ୍କି ହେଭି କଲେକ୍ସନ? 3800। 3800? ଜିନିଷଟା ଜଲଦି ସରିଯିବ, ଲାଭ ଯେତେ କମ ହଉ। ଆଚ୍ଛା, ଠିକ୍। ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଆଉ ଇ କଲେକ୍ସନ ବି ଲିମିଟେଡ୍ ହେ। ଦେଖୁନ୍, ଯିଏ ପହଲା ଅର୍ଡର ଦେବେ, ସିଏ ହିଁ ପାଇପାରବେ। ମାତ୍ର 6200। ଆଚ୍ଛା, ଆଚ୍ଛା, 6200। ଦେଖିପାରୁଛନ୍, ପୁରା ମିଲନ କାମ ରହୁଛେ, ଦେଖୁନ୍। ପୁରା ହାତୀ ସପ୍ତା ଭିତରେ ମିଲନ। ଦେଖୁନ୍, କୁଠି ଭିତରେ ହାତୀ, ଫେର୍ ବାନ୍ଧରେ ଏଇଟା ପେପର ଡିଜାଇନ, ମାନେ ପୁରା ଟୋଟାଲ ବଡିରେ ମିଲନ କାମ ହେଇଛେ, ବାନ୍ଧ ରହୁଛେ। ଦେଖୁନ୍, ଫଟୋ ନଉନ୍, 6200 ଟଙ୍କା ପଡ଼ବା। ତ ଭିଡିଓକେ ମୁଇଁ ଇନେ ଷ୍ଟପ୍ କରୁଛେଁ। ଆପଣମାନେ ପହୁଞ୍ଚୁନ୍ ଆଜ୍ଞାକର ଦୁକାନକେ, ପ୍ରିୟଙ୍କା ହ୍ୟାଣ୍ଡଲୁମ୍, ଯେନ୍ଟା କି ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାରେ ବର୍ତ୍ତମାନ ଅଛେ। ତ ମୁଇଁ ଆଉ ଆପଣଙ୍କର ଟାଇମ୍ ବେଶୀ ନାଇଁ ନିଏ, କଷ୍ଟମର ବହୁତ ବେଲୁ ୱେଟ୍ କରିଛନ୍। ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଜୁହାର ଆଜ୍ଞା।